ଲାଜ୍ ନାଇଁ ଲାଗେ ତତେ ରେ, ସରମ ନାଇଁ ଲାଗେ ତତେ ଗା। ଏ କଲାକାନୁ ମାଝି ବଲବା ତତେ ରେ, ଏ କଲାକାନୁ ମାଝି ବଲବା ତତେ, ସୁରୁ ବାବୁ ମାଝି ବଲବା ତତେ ଗା, ଏ ଟିକେ ବାବୁ କନିଆ ବଲବା ତତେ। ମକରଲୁ, ଏ ଲନ୍ଦର ଫନ୍ଦର କଥା କହିଲ, ଭୁଲେଇ ନେମି ବୋଲି ଭାବୁଛୁ। ଲନ୍ଦର ଫନ୍ଦର କଥା କହିଲ, ଭୁଲେଇ ନେମି ବୋଲି ଭାବୁଛୁ। ସୁନା ରୂପା ଟଙ୍କା ପଇସା, ଇ ଧନ୍ଦା ନେ କମାସୁ। ହ୍ୟାଲୋ, ଶୁନ ତ। ମନି, ଇ କମାନି କରି କରି ମୁଇଁ 40,000 ଟଙ୍କା କମେଇଛି। ଏ! ଇଥରର କମାନିଟା ଦେଖୁଛ, ଇଟା ସୁନା ଲଙ୍କା। ମୋର୍ ମୁନୁଷ ମତେ କେବେ କିଛି ନି କହେ। ହଏ, ଯାହା କେତେ ଦିନ ଲାଷ୍ଟିଂ କରବା ଗୋ? ମା, ଏସ୍ କର ବୋଲୁଛି, ଏସ୍ କର। ହଁ, 2500, କେ ଖା? ଖୁଆ ଖନି କହନ। ଇଟା ବର୍ଷକର କମାନି। ଏ ଲନ୍ଦର ଫନ୍ଦର କଥା କହିଲ, ଭୁଲେଇ ନେମି ବୋଲି ଭାବୁଛୁ। ସୁନା ରୂପା ଟଙ୍କା ପଇସା, ଇ ଧନ୍ଦା ନେ କମାସୁ। ଆମର ନନୀ ଆସିଗଲେ ନ, ଆମର ନନୀ ଆସିଗଲେ ନ, ଚଟି ଚିପି ଦେବା ତତେ ରେ, ଚଟି ଚିପି ଦେବା ତତେ ଗା। କଲାକାନୁ ମାଝି ବଲବା ତତେ ଗା। ସୁରୁ ବାବୁ କନିଆ ବଲବା ତତେ। ମକରଲୋ। ବାବା। ଯଉଁ ଯିମା। କାଁ ହେଲା ଯେ ହେନ୍ତା କଥା ମାନେ କହେସ? କାଁ କଥା? ଆଗୋ ମାମୁଁ, କାଁ କଥା କହିମି? କାଁ ସେ ବଲମି? ହଏ ଯେ। ହଁ। ମୁଇଁ ବିହା ହେଲି, ତମେ ଶୁନେ ପା। ଆ? ଏ, ବିହା ହେଇ କଛ କାଁ? ଟନ୍ ନି କି ଖାତା ନି। ତମର ମୁହଁ ତ ଟନ୍ ନି କି ଖାତା ନି। ହଏ, ମୁଖ୍ ଫୁଲି ଚୁକା। ମୁଇଁ ଏନ୍ତା ଘଣ୍ଟା ତ 10ଟା କରତି ଲୋ। ମା, ମୋର୍ ଇସ୍ତାର ମୁଇଁ ପଲାତି, ମୁଟେ ନି ରହେତି। ହଏ ଯେ, ତମକେ କାଁ ବାଧୁଛେ କହ ତ? ତମକେ ଆଲୋ ମକର, ମୁଇଁ ବୁଢ଼ା ବର କରିଛ। କେତେବେଲେ ଠୋ ହେଇଯିବା ବୋଲିକରି ମୋର୍ ମକର ଘରେ କାଁ କର ଅସୁବିଧାରେ ରହିବ ବୋଲିକରି ମୁଇଁ ତମକୁ ଆଡଜଷ୍ଟ କରିଦଉଥିଲି, ଆଡଜଷ୍ଟ। ମା ଗୋ, ଖୁଆ, ଖୁଆ। ମା, ସୁଖେ ଖାଇବ, ସୁଖେ ପିଇବ। ଏ! ଛେତକା ହେଇକରି ଶୁଇବ ଲୋ ମକର। ପିଲା ବର। ତମର କାଁ ଅସୁବିଧାଟେ ହେବା? ପିଲା ବର। ପିଲା ବର ଭୁକେ ମର ବୋଲୁଛି। ନାହେଲେ ତାମିଲନାଡୁ ଉଡ଼ବ। ହଁ। ଆଗୋ ମାମୁଁ, ଆର୍ ଗୁଟେ କଥା। ହଁ। ବାବୁର ତାର 50ଟା ଘର ଅଛି। ହଁ। କେନ୍ ଘରେ ଶୁଇବୁ, କେନ୍ ଘରେ? ହୋ, ପୁରା 10 ଏକର ପୁରା କନ୍ଥୁ ଚାଷ କରିଛନ୍ ବାବୁ। ଶୁନ ତ, ହଁ? ଆଗୋ ମାମୁଁ, ହଁ? ପିଲାର 50ଟା ଘର ଅଛେ ଯେ, କେନ୍ ଘରେ ଶୁଇବୁ, କେନ୍ ଘରେ ଶୁଇବୁ? ଯେ ସେ ଚାବିଟା ହଜି ଯାଇଛେ, ଯେ ପିଲା ଗାଁ ଗୁହାଲେ ଶୁଇବୁ। ହଁ। ଇମାନେ ଯେଭେ ଗଲେ ସେ ଚାବିକେ ଖୁଲବେ ଆର୍ ଢୁକବେ। ହେ, ଢୁକବେ ଗୋ, ଢୁକା। ମକରଲୋ। ଓ! ହେ ମୋର ସିନ୍ଦୁର କେ ନେ ଦାପ ମାରେ। ଓ, ଖୋ, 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 ମୋର ସିନ୍ଦୁର। ଶୁନ ତ, ହଁ। ନିଜର ମୁହଁ ଯଦି ନିଜେ ଥିବା, ତୁମେ ସିନ୍ଦୁର ପିନ୍ଧିକି ଠିଆ ହେଲେ ତୁମକୁ ଭଲ ଲାଗବା। ମନୁଷ ତ ମନୁଷର ମୁହଁ ତ ଦେଖବା କେବେ କେବେ। କେ କହିଦେବା ଦେଖୁଛୁ ତୁଇ ଲୋକକେ। ର, ର, ଇଟା ନାଇଁ ଗୋ, ମୋର ମୁହଁ ମୁଇଁ ଦେଖଉଛେଁ, ତୋର ସାମନା ଦେଖାମି। ମୁଇଁ ଥାଇ କରି ବି ଆଡଜଷ୍ଟ ହଉଛୁ। ଆଦା। ଦେଖ ରେ। ଏ ଦେଖ। ମୋର ମୁନୁଷ ଦେଖ। ଆଦା। ଏ ଦେଖ ମୋର ମୁନୁଷ, ଏ ମକର। ଆ ଦେଖ। ଆଗୋ, ଘରେ ତାଲା ତୁଲି ଦେଇକରି ଆଇଛ କି ନାଇଁ? ଆ? ତାଲା ଦେଇକରି ଆଇଛ, ଚାବି ଧରିକରି ଆଇଛ କାଁ? ଦେ, ମୋର ମୁନୁଷ ମୋର ପଛେ ପଛେ ନା ଆସି। ଆ? ହଁ, ଭଲ। ମୋର ମୁନୁଷ ମୋର ପଛେ ପଛେ ନା ଆଇବା। ମା, ମତେ ରାତି ସାରା ଶୁଏ ନାଇଁ ଦିଏ ଗୋ। ହାୟ। ହେ ମୋର ସିନ୍ଦୁର କେନେ ଦବ ମାନରେ, ଦୂତୀକେ ଶୁଣ କୁଟୁଣୀ ଶୁଣ। ମୋର ସିନ୍ଦୁର ତ ଅଟେ ଭଗବାନ, ମୋର ସିନ୍ଦୁର ତ ଅଟେ ଭଗବାନ ରେ। ଦୂତୀକେ ଶୁଣ କୁଟୁଣୀ ଶୁଣ। ମକରଲୁ। ଆରେ କାଶୀ ଗଙ୍ଗା ଗୟା ତୀର୍ଥ, ଯେତେ ଗଲୁ ସବୁ ବ୍ୟର୍ଥ ଲୋ, ଯେତେ ଗଲୁ ସବୁ ବ୍ୟର୍ଥ। ଆରେ କାଶୀ ଗଙ୍ଗା ଗୟା ତୀର୍ଥ, ଯେତେ ଗଲୁ ସବୁ ବ୍ୟର୍ଥ ଲୋ, ଯେତେ ଗଲୁ ସବୁ ବ୍ୟର୍ଥ। ମୋର ପତି ଅଟେ ବୈକୁଣ୍ଠ ସମାନ, ମୋର ପତି ଅଟେ ବୈକୁଣ୍ଠ ସମାନ ରେ। ଦୂତୀକେ ଶୁଣ କୁଟୁଣୀ ଶୁଣ। ମକରଲୁ। ଆରେ 12 ବ୍ରତ 13 ଉଷା, ଯେତେ କଲୁ ସବୁ ବୃଥା ଲୋ, ଯେତେ କଲୁ ସବୁ ବୃଥା। ମାମୁଁ ଗୋ। ତାର ମୁନୁଷର ଯେ ହେଜା ନାଇଁ ନ। ଦେଖ ତୋର ହେଜା। ତୁଇ ଦେଖୁଛୁ କେନ୍ତା ହେଜା? ଟୁପି ପିନ୍ଧି କିଏ ଗୋଟେ ଦେଖ ତ। ଦେଖା, ଦେଖା। କେନ୍ ମୁନୁଷ ଟୁପି ପିନ୍ଧି ଦେଖା ମତେ। ଦେଖା, କେନ୍ ମୁନୁଷ ଦେଖା। ମାମୁଁ ଗୋ। ଦୁସରା ମାହାଜି ମାନେ କରସନ୍, ମୁଇଁ ବି କରସି ବୋଲୁଛେ, ଆର୍ ବର୍ତ କରୁଛେ। ହଁ, ହଁ, ହଁ। ଲାଜ ନାଇଁ ତତେ? କିଛି ନାଇଁ। ମେଲା କରୁଛେ ଗୋ ଏବେ। ଶନି ମେଲା। ଶନି ମେଲା। ହେଟା ତ ବୋଲୁଛେ। ଛୁଚାଟା ଲୁକର ଦେଖା ସେ ଖାଲି କରସି ନ। ହଁ ତ। ଆରେ 12 ବ୍ରତ 13 ଉଷା, ଯେତେ କଲୁ ସବୁ ବୃଥା ଲୋ, ଯେତେ କଲୁ ସବୁ ବୃଥା। ତୋର ପତି ପାଦେ ରଖିଥିବୁ ମନ, ତୋର ପତି ପାଦେ ରଖିଥିବୁ ମନରେ। ଦୂତୀକେ ଶୁଣ କୁଟୁଣୀ ଶୁଣ। ମକରଲୁ, ମୁଇଁ ତ ସତୀ ନାରୀ। କୁହ, କେନ୍ ଆଡ଼େ ଅସତୀ ଭଳିଆ ଦିଶୁଛେ କେ ଦେଖ ତ। କେନ୍ ଆଡ଼େ ସତୀ ହେଇଛ? ସତୀ ପରେ ହେଇଛ। ହଏ ଯେ ଅସତୀ ଭଳିଆ ଦିଶୁଛେ କେ ମୁଇଁ? ହେଁ? ସତୀ ହେଇଛ ପଛ। ଆର୍ ଭୁଲି ଗଲୁ ତୁଇ ଆଘର କଥା, ଆର୍ ପାସରି ଦେଲୁ ତୁଇ ଆଘର କଥା ଲୋ, କାଁ ଡେରିସୁଁ ରାଧିକା ଲୋ, କାଁ ଡେରିସୁଁ ରାଧିକା। ଆର୍ ଭୁଲି ଗଲୁ ତୁଇ ଆଘର କଥା, ଆର୍ ପାସରି ଦେଲୁ ତୁଇ ଆଘର କଥା ଲୋ, କାଁ ଡେରିସୁଁ ରାଧିକା ଲୋ, ଏ କାଁ ଡେରିସୁଁ ରାଧିକା। ଆର୍ ପାସରି ଦେଲୁ ତୁଇ ଆଘର କଥା, ଭୁଲି ଗଲୁ ତୁଇ ଆଘର କଥା ଲୋ, କାଁ ଡେରିସୁଁ ରାଧିକା ଲୋ, କାଁ ଡେରିସୁଁ ରାଧିକା। ଆଗୋ ମାମୁଁ, ଦ୍ରୌପଦୀ ଯେ କୁନ୍ତୀ ଗୋ, ତାର ପାଞ୍ଚ ପାଞ୍ଚ ପତି। ଆଗୋ ମାମୁଁ, ଦ୍ରୌପଦୀ, କୁନ୍ତୀ, ଗୋମାତା, ହେ। ସେମାନେ ତ ପାଞ୍ଚ ପାଞ୍ଚଟା ପତି ଲୋ ମକର। ହଁ। ସେମାନେ ତ ସତୀ ନାଇଁ ହେଲେ। ହେ। ଆର୍ ତୁମେ ଯୁଡ଼େ ବୋଲି ଘେଁତା କରବ ଯେ ସତୀ ହଉଛ କାଁ ଲୋ ମକର? ଆଗୋ ଦ୍ରୌପଦୀ ଯେ କୁନ୍ତୀ ଗୋ, ତାର ପାଞ୍ଚ ପାଞ୍ଚ ପତି। ସେ ତ ସତୀରେ ନାଇଁ ହେଲା ଗଣିତା, ସେ ତ ସତୀରେ ନାଇଁ ହେଲା ଗଣିତା ଲୋ। କାଣ୍ଡେରି ସୁରାଧିକା ଲୋ, କାଣ୍ଡେରି ସୁରାଧିକା। ଏ ଘାଏ ହେଲେ ମନେ ପକା ଲୋ ତ୍ରେତୟା ଯୁଗର କଥା। ଆଗୋ ମାମୁଁ, ଯେତେବେଲକେ ଗୋ ପିଲା ଲଙ୍କା ରାବଣ ଏମାନଙ୍କୁ ଚୁରେଇ କରି ନେଇଯାଇଛେ। ହଁ, ହଁ। ସେତେବେଳେ ରାମଚନ୍ଦ୍ର ପ୍ରଭୁ ଏମାନଙ୍କୁ ଉଦ୍ଧାର କରି ଆଣିଥିଲେ। ନିଜେ? ନିଜେ। ହଁ। ଆଗୋ ମାମୁଁ, ତାର ପଛେ କାଣା ହେଲା ଜାଣିଛ? କାଣା ହେଲା? ଯେତେବେଲକେ କଲି ଝାମେଲା ଏମାନଙ୍କର ହେଇଗଲା ଗୋ ପିଲା, ହଁ। ଇମାନେ ପଲେଇ ଯାଉଥିଲେ ଜାଣିଛ? ହଁ। ପଲେଇ ଗଲେ ଆର୍ ପାତାଳପୁରକେ ପଶି ଯାଉଥିଲେ। ସେତ୍କି ବେଲେ କାଣା ଜାଣିଛ? କେନ୍ତା କଲେ? ଏ ଛାଡ଼ ଅଞ୍ଚଳ ମହାବାହୁ, ଏ ଜନ୍ମେ ଭେଟ ନାଇଁ ଆଉ। ମାମୁଁ ଗୋ, ଓ ମା। ଇମାନେ କଥା ଦେଇଥିଲେ ଗୋ ପିଲା। ଦ୍ୱାପର ଯୁଗରେ, ହଁ। ତୁମେ କୃଷ୍ଣ ହେଇଥିବାର ମୁଇଁ ରାଧା ହେଇକରି ଭେଟ କର୍ମା ବୋଲିକରି କହିଥିଲେ। ନିଜେ। ଆରେ ଏବେ ଭୁଲି ଯାଉଛନ୍ ଏବେ। ଏ ଘାଏ ହେଲେ ମନେ ପକା ଲୋ ତ୍ରେତୟା ଯୁଗର କଥା। ବାବୁ ରାମ ତୁମେ ସୀତା ଲୋ, ଭୁଲି ଗଲ ଗୋ ମୁକ୍ତା। ଦ୍ୱାପର ଯୁଗରେ ଭେଟ ହେମା ବୋଲି ଦେଇଥିଲ ମକର ତୁମେ ବାରତା। ଇଟା ହେଲେ ମକର ବୀରର ଲେଖା ଲୋ, ଚୁପଚାପ ଶୁଣ ରାଧିକା ଲୋ, କାଣ୍ଡେରି ଶୁଣ ରାଧିକା, କାଣ୍ଡେରି। ମକର ଲୋ, ମାଇ ପିରେ ଚାଲ ନାଇଁ ଗଲେ ନାଇଁ ଯିବ ନା ଗୋ ମାମୁଁ। ବୁଲି ବୁଲା କରାଇବ। ଚାଲ। ମା, ପିଲାର ତ 100 ପଟ କୁକୁର ଅଛନ୍ ରେ, ଦୁହା ଲାଗିଛନ୍, ଦହି ମହିରେ, ଦହି ମହିରେ ଭାତି ଯାଉଛି। ଅଗଣି ଖାଇବ, ଅଗଣି ଶୁଇବ, ଅଗଣି ଖାଉଥିବ, ହଗୁଥିବ, ଖାଉଥିବ, ହେଗୁଥିବ। କେନଟା ନି ଜନ ଆର୍। ମାମୁଁ ଗୋ, ଓ। ମୁଇଁ କେତେ ବୁଝାଲେ ଭାଇ ଖାଇ ବୁଝବା ବୋଲୁଛେ। ହଁ? ଏଁ? ହଁ, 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 ହଁ। ହେ ମଲି ମକର ବୋଲି ମୁଇଁ କହୁଛେ ଧନ। ସତେ କେଁ? ହେଇ! ହେ ପଲରେ ଦୂତୀ ସଜନୀ କଥା ଘେ ମାନ। ହେ ମୋର କଥା ଘେ ମାନ। ଆହା, ହା। ହେ ତୁମେ ଜଲଦି ଜଲଦି ପଲରେ ଧନ। ସତେ ଲୋ? ହେ ଆମର ନିନି ଆସି ଗଲେ ତମକେ ଗୋ ଗାଲି ଦେବେ ନ। ମକର ଲୋ। ମା ବଞ୍ଚିଛନ୍ ତାରି ଭାଲି। ଆ କାଁ ସେ ହେଲେ ଲୋ? ମା, ଆମେ ଗଲେ ନ କାଁ ସେ କେନ୍ ଆଡ଼େ ବୋଲୁଥିନୁ। ହଁ, ହଁ। ମା ଲୋ, ପିଲା ଗୁଟେ ଆଇଛୁ ରେ, ଆମେ କାମ ଭରିଛୁ। ହେ ମଲି ମକର ବୋଲି ମୁଇଁ କହୁଛେ ଧନ। ପଲରେ ଦୂତୀ ସଜନୀ କଥା ଘେ ମାନ। ମଲି ମକର ବୋଲି ମୁଇଁ କହୁଛେ ଧନ। ପଲରେ ଦୂତୀ ସଜନୀ କଥା ଘେ ମାନ। ମୋର କଥା ଘେ ମାନ। ଏ ତୁମେ ଜଲଦି ଜଲଦି ପଲରେ ଧନ। ଆମ ନିନି ଆସି ଗଲେ ତମକେ ଗୋ ଗାଲି ଦେବେ ନ। ତୁମେ ଜଲଦି ଜଲଦି ପଲରେ ଧନ। ଆମ ନିନି ଆସି ଗଲେ ତମକେ ଗୋ ଗାଲି ଦେବେ ନ। ଇଟା କେନ୍ ଜମାନା ତାଲା? ଇଟା କେନ୍ ଜମାନା ତାଲା? ଡହ ଡହ ପୋଲା ରେ ଧନ, ଡହ ଡହ ପୋଲା। ଏ ମୋର୍ ସୁନ୍ଦରୀ ଲେଲା, କଲି ଅଟା ତୋର ନାଇଁ ହଲା, କେତେ ଦେଖାଉଛୁ ନଲା। ଦେଖ, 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 ହଏ ଗୋ ଦୂତୀ। ଗଏଁତି ମୋର୍ ଖପ ଖପ ଖୁବୁଲା। ମକ୍ର ଲୋ। ଏ ଅସତୀ ନାରୀ କାଏ ଯେ ହେସୁ ବାଏରି, ପିଟି ପିଟି ହାଡ଼ ପଞ୍ଜରା ଭାଙ୍ଗି ଦେମୁ। ମାମୁଁ ଗୋ, ଆଗୋ ପିଲା, ଇ ଭାଇ ଖେଲ୍ ସବୁ ଗୁଣ ଚଲନ ମୁଇଁ ଜାନିଛେଁ। କାହା? ଛୋଟ ଦିନୁ ତାର ଚଲନ ବ୍ୟବହାର ମୁଇଁ ଜାନିଛେଁ। କେ ପଞ୍ଜାବୀ କଥା କରୁଛନ୍ ଗୋ। ହଏ ଗୋ, ଆଗୋ, ଦାଢ଼ି ଯେନ୍ ନି ଧରିଛନ୍, ଦାଢ଼ିକେ ପରେ ସୁଆଁରି ଦେସନ୍ ଯେ, କ୍ୟା ବାତ, କ୍ୟା ବାତ। ନା। ହେ ଜାନିଛେଁ ଧନ, ତୁମର ଗୁଣ ଚଲନ, ହେ ଲନ୍ଦର ଫନ୍ଦର କଥା ମତେ କହ ନାଇଁ କହନ। ଅସତୀ ନାରୀ କାଏଁ ଯେ ହେସୁ ବାଏରି, ପିଟି ପିଟି ହାଡ଼ ପଞ୍ଜରା ଭାଙ୍ଗି ଦେମୁନ। ମାମୁଁ ଗୋ, ଆମର୍ ନିନି ଯଦି ଆସଲେ, ହଁ। ଇ ଭାଇ ଖେର୍ ଗୁଡ଼ୁ ମୁଡ଼ୁ ସିଧା କରିଦେବେ। ମା, ସିଧା ନି କରବ ଗୋ, ଆଡ଼େ କରବ। ହେ ମଲି ମକର ବୋଲି ମୁଇଁ କହୁଛେଁ ଧନ। ପଲାରେ ଦୁତି ସଜନୀ କଥାକେ ମାନ, ମୋର୍ କଥାକେ ମାନ। ହେ ତୁମେ ଜଲଦି ଜଲଦି ପଲରେ ଧନ। ଆମର୍ ନିନି ଆସିଗଲେ ତମକେ ଗୋ ଗାଲି ଦେବେ ନ। ତୁମେ ଜଲଦି ଜଲଦି ପଲରେ ଧନ। ଆମର୍ ନିନି ଆସିଗଲେ ତମକେ ମା ଗାଲି ଦେବେ ନ। ମକ୍ର ଲୋ। ହେ, ଆମର୍ ନିନି ଆସୁଥିବେ ନ। ତାହେଲେ ଗା ଲୁକେଇ ଦେବ ଚାଲ। ଯ, ଆମର୍ ବାରି ଆଡ଼େ ଲୁକି ଦେଇଥିବ। ସତେ କାଁ ଲୋ? ହଏ ଲୋ। ଦେଖିଛ କାଁ ବୋଲୁଛେଁ ଗୋ ପିଲା? ତାର ନାଁ ପତା ନାଇଁ ଗୋ। ଆଁ? ତାର ନାଁ ପତା ନାଇଁ ଗୋ। ଗାଡ଼ସା, ସବୁଆଡ଼େ ପରଛା ମେଲା କରି ଦେଇଛ ଯେ। ମେଲା କରିଛେଁ? ହଁ। ମେଲା ନି କଲେ ହେବା? ସତେ କାଏଁ? ହଁ। ମାମୁଁ ଗୋ, ମୋର ବହୁକେ ଦେଖିଛ କାଏଁ ବୋଲୁଛେଁ? ନାଇଁ ବୋଲି ଯେ। ହଁ। ନାଇଁ ବୋଲି ଗୋ। ସତେ କାଏଁ? ହଁ ଗୋ, ହଁ, ଆଡଜଷ୍ଟ କରବ କାଏଁ ଗୋ? ହଁ। କୁକୁରା ରଖିଆ। ସତେ କାଏଁ? ହଁ ଗୋ। ହେ ବହୁ କାହିଁ ଗଲୁ ରେ, ବହୁ କାହିଁ ଗଲୁ ଲୋ? ମୋର ଫୁଲଚୁହି। ଏ ହାୟ ରେ ବହୁ, ହେ କାହିଁ ଗଲୁ ରେ, ସୁନା କାହିଁ ଗଲୁ ରେ? ଆରେ କେନ୍ଠାନେ ତୁଇ ଲୁକି ଦେଇଛୁ, ନାଇଁ ପାଉଛେଁ ଧରା। ଆର୍ କେନ୍ଠାନେ ତୁଇ ଲୁକି ଦେଇଛୁ, ନାଇଁ ପାଉଛେଁ ଧରା। ଆହା। ମାମୁଁ ଗୋ, ବହୁ କେନ୍ ଆଡ଼େ ଗଲେ ବୋଲୁଛେଁ? ତମର ବହୁ? ହଏ। ଟିଭି ଦେଖି ଯାଇଥିବେ। ଆର୍ ପରା ପରା ଖୋଜିନୁ ରେ ହେଇଗଲିନ ସାରା। ହଏ। ହେ ନାଇଁ ମାରି କରି ମତେ ତୁଇ ସତେ ମାଏଲୁ, ସତେ ମାଏଲୁ। ମାମୁଁ ଗୋ, ହଇଲୋ ବହୁ କାହିଁ ଗଲୁ ରେ, ସୁନା କାହିଁ ଗଲୁ ରେ? ହେ ବହୁ କାହିଁ ଗଲୁ ରେ, ଗେଲେ କାହିଁ ଗଲୁ ରେ? ଆର୍ କେନ୍ଠାନେ ତୁଇ ଲୁକି ଦେଇଛୁ, ନାଇଁ ପାଉଛେଁ ଧରା। ପରା ପରା ଖୋଜିନୁ ରେ ହେଇଗଲିନ ସାରା। କେନ୍ଠାନେ ତୁଇ ଲୁକି ଦେଇଛୁ, ନାଇଁ ପାଉଛେଁ ଧରା। ପରା ପରା ଖୋଜିନୁ ରେ ହେଇଗଲିନ ସାରା। ନାଇଁ ମାରି କରି ମତେ ତୁଇ ସତେ ମାଏଲୁ, ସତେ ମାଏଲୁ। ଏ ବହୁ କାହିଁ ଗଲୁ ରେ, ସୁନା କାହିଁ ଗଲୁ ରେ? ହଇଲୋ ବହୁ କାହିଁ ଗଲୁ ରେ, ଗେଲେ କାହିଁ ଗଲୁ ରେ? ମାମୁଁ ଗୋ, ସତ ମୋର୍ ବହୁକେ ନାଇଁ ଦେଖି କାଁ? ନାଇଁ ଦେଖି। ହଁ। ମାହାନି ଦେଖି ଗୋ। ସତେ ଦେଖିଛ କାଁ ବୋଇଲେ କହିଦିଅ ବୋଲୁଛେଁ। ତୋର୍ ଆଁଖ୍ ଫୁଟି ଯିବା ନି ଦେଖି। ମୋର୍ ଆଁଖ୍ ଗାଡ଼ସା, ତୋର୍ ଆଁଖ୍ ଫୁଟୁନି ଯେ। ହଏ। ଯେ ଡାକ ଦେଲେ ଶୁନବେ କାଁ ବୋଲୁଛେଁ? ହଁ, ଡାକ। ହଁ। ଧାନ ଘର ଦୁସରା ଟାଇମ ହେଲା ନା ଦୁସରା। ସତେ? ହଏ। ହଏ, ହଏ, ହଏ। ଜନାଲା ବହୁ। ତୋର ବହୁ କେ ଇନର୍ ୱାର୍ଡ ମେମ୍ବର ଲୋ। ଜନାଲା ବହୁ। ଓ, ଓ। ଏ, ତମେ କେନ୍ ଆଡ଼େ ଥିଲ ଲୋ? ମା, ଘରେ ତ ଥିଲି ଲୋ। ଘରେ ଥିଲ? ଆଁ? ନା ଲୋ, ଆମର୍ ଘରକେ କିଏ ଆସିଛେ କାଁ ବୋଲୁ? ମାମୁଁ ଗୋ। ଓ! ଆମର୍ ନିନି ଗୋ। ଇଟା ତମର୍ ନିନି ଏ? ମତେ କାହିଁ ରଖି ନାଇଁ ଦିଅନ୍। ଆଗୋ, ଆଗୋ, ଇଟା ତମର୍ ନିନି ଏ? ହଏ, ହଏ। ଯେ ଶୁନ ତ, ତମର୍ ନିନିକେ ମତେ ଦେବ କାଁ ଗୋ? କାଁ କରବୁ? ଆଚାର କରବୁ ଭାଲ୍? ତତେ ବିହନ ଗୁଟେ ଦୁଇଟା କର୍ମି କାଁ ବୋଲୁଛେଁ। ମାମୁଁ ଗୋ। ହଁ? ମତେ କାହିଁ ଯାଇ ନାଇଁ ଦିଅନ୍ କି କାହିଁ ରଖି ନାଇଁ ଦିଅନ୍ ଗୋ। ହଁ। ସବୁବେଲେ ନୁରୁଥିସନ୍। କିଏ? ସତ୍ କରି କହ, ଆମର୍ ଘରକେ କିଏ ଆଇଛନ୍? ଦେଖ ତ, କାହା ଯେ ଆମର୍ ଘର୍ ଆଜି ପିଠା ପିଠା, ମଡ଼ା ମଡ଼ା, ଜୁଖା ଜୁଖା। ଏ! ପାଖେ ବସ୍, ପାଖେ ବସ୍। ଆରେ ମିଛେ ମିଛେ ତମେ, ମିଛେ ମିଛେ ତମେ। ଆରେ ମିଛେ ମିଛେ ତମେ ଗାଲି ହେ ସତରେ। ଟିକେ ନନି ମୋର୍ ଚୁପ୍ ପଡ଼ ତ, ଚୁପ୍ ପଡ଼ ତ, ଚୁପ୍ ପଡ଼ ତ ରେ। ନନି ଲୋ, ଏ ଆସିଥିଲେ ତୁମର୍ ମକର, କଥା ହେଲି। ଛନେ ମାତର ଗୋ, କଥା ହେନି ଘଡ଼େ ମାତର। ଆସିଥିଲେ ତୁମର ମକର, କଥା ହେନି ଛନେ ମାତର ଗୋ, କଥା ହେନି ଘଡ଼େ ମାତର। ନନୀ ଲୋ। ବାବା। ସେ ଦୂତୀ ମକର ଆସିଛନ୍। ମା ଗୋ, ସେ ଉଦ୍ଧବର ମା। ହଏ, ହଏ। ହେ ଭାଇ ଖାଇଛି, କାହିଁ ଆବେଲ ଇନୁ ସାରା? ଏ! ନନୀ ଲୋ। ଆଠ ମଙ୍ଗଳା ଯାଇଛନ୍। ଆରେ ମତେ ନାଇଁ ପାଇ ଗୋ, ମତେ ନାଇଁ ପାଇ। ମତେ ନାଇଁ ପାଇ ଗୋ, ମତେ ନାଇଁ ପାଇ। ମତେ ନାଇଁ ପାଇ ନୁରୁଥିଲ ତରେ। ଟିକେ ନନୀ ମୋର୍ ଚୁପ୍ ପଡ଼ତ, ଚୁପ୍ ପଡ଼ତ ରେ। ନନୀ ଲୋ, ଆରେ ଯଦି କରବୁ ଜିଦି ଜିଗର, ପଲେଇ ଯିମି ମୋର୍ ମା ଘର। କହବୁ ତ କହ, ନାଇଁ ହେଲେ ମୋର୍ ଦଦା ଲାଗି ମୁଇଁ ପଛେ ରହେମି ତତେ। ଏ! ତୋର୍ ଦଦା ଲାଗି ତୁଇ ରହେବୁ? ହଁ, ମୋର୍ ଦଦା ଲାଗି ମୁଇଁ ରହେମି ତ। ବୋଲେ ତୋର୍ ବୁଆ ତ ନନା ରଖିଦିବା। ମାମୁ ଗୋ। ହଁ। ଆରେ ଯଦି କରବୁ ଜିଦି ଜିଗର, ପଲେଇ ଯିମି ମୋର୍ ମା ଘର। ବହୁ ବହୁ ବୋଲି ଗୋ, ବହୁ ବହୁ ବୋଲି, ବହୁ ବହୁ ବୋଲି ନୁରୁଥିବ ତରେ। ଟିକେ ନନୀ ମୋର୍ ଚୁପ୍ ପଡ଼ତ, ଚୁପ୍ ପଡ଼ତ ରେ। ଏ ମକର ଆସିଛନ୍ ଆର୍ ବାରିଆଡ଼େ ଲୁକି ଦେଇଛନ୍। ତମେ ଡାକ ଯେ ଆସବେ। ଓ, ମତେ କାଣା କେ ଡରସନ୍ ଲୋ? ଡାକ ଦେଲେ ଶୁନବେ, ସତେ ଶୁନବେ। ଜେନା ହୋ ଦୂତୀ ମକର। କାଁ ହେଲା ଲୋ? ଏ, ଆସ ତର। ଏ ମା, ତମକୁ ମତେ ବଡ଼ା ଡର ଲାଗ୍ସି, ତମର ସେ କଦଲୀ ବଗିଚାରେ ଅଛ ଲୋ। ମା, କାଣା କେ ଡରୁଛ? ନା ଲୋ। ଆଁ? ଭାଇ ଖାର୍ଜି, ସେ ଆମର ସେ ବାରିଆଡ଼େ କଦଲ ଗଛ ହେଇଥିଲା ଗୁଟେ। ମା, ତମେ ତ ଏରା ଚଢ଼ି ପରେ। ଗୁଟେ ନ କଦଲ। ହେଥିର୍ ଲାଗି ଡରି କରି ଅଛେ। ଆଁ? ଆମର ନା ଲୋ, ତମେ ତ ଏରା ଚଢ଼ି, ଏରା ମାନକୁ ପଛେ ପଛେ ବୁଲଉଥିସ। କିଏ? ମୁଇଁ? ହେଥିର୍ ଲାଗି ମୁଇଁ ଡରି କରି ତମର ଲାଗି ପଛେ ଏଇଟା ଅଛେ। ସତେ? ହଏ। ଯା, ଇ ଲକେ ଆସ। କେନ୍ ଲକେ ଲୋ? ଇ ଲକେ ଆସ। ଆହୋ ମକର। ଆଁ? ଯେ ତମେ କେତେବେଲୁ ଆଇଲ? ମୁଇଁ ବଲେ ବେଲୁ ଆଇଲିନ। ଯେ ମୁଇଁ ହେନ୍ତା ହେଲେ ମୁଇଁ ତମକୁ ଉଲଗିଟେ ହଉଛେଁ। କେନ୍ତା କର ହଉଛ ଯେ? ଏନ୍ତା କରି ହଉଛେଁ। ହେନ୍ତା କର ନାଇଁ। ଏ ହେ ମା, ନା ଲୋ। ଏ! ତମର ନିନି କେ ଏନ୍ତା କଥା, ଏନ୍ତା ଜୁହାର ଶିଖେଇଛ କାଁ? ଏ! ହେଟା ଟାଉନିଆ ଜୁହାର କରୁଛନ୍। ନାଇଁ ଗୋ, ପୁରା ପେଟି ଲାଗି କରେ ଭଲ୍ ଲାଗ୍ସି ଆମକୁ। ଗାଁ ଗହଲିଟା ଅଲଗା ଜୁହାର ଅଛେ, ଆର୍ ଟାଉନିଆଟା ଠାଡ଼େ ଠାଡ଼େ ଜୁହାର। ପେଟି ନି ଲାଗଲେ ଭଲ୍ ନି ଲାଗେ। ହେନେ ଠାଡ଼େ ଠାଡ଼େ ହେସନ୍। ଠାଡ଼େ ଠାଡ଼େ ଭଲ୍ ନି ଲାଗେ ଗୋ। ମନ୍ କେ ନାଇଁ ଜାନୁ। ପୁରା ପେଟି ଲଗେଇ ଦିଅ। ଲଗେଇ ଦେ। ତୋର ଚେଚିସ୍ ଲାଗି ଯାଉ। ହେ, ଟିକେ ପୁଲ୍ ପଡୁଛେ କାଁ ସେ ତଥାପି। ଏ, ଦହି ଖ ଦଲ ଦଲ ହୋଥ, ମହି ଖ ମଲ ମଲ ହୋଥ, କକର ଖ କର କର ହୋଥ। ଆର୍ ଇ ଗାଁ ସେ ନ ତରା ତରା ବୁଲୁଥ। ଉଠ ଲୋ ମକର, ଉଠ, ଉଠ। ଏ ମା। ନା ଲୋ, ଆମର ସେମାନେ ସେ କେନ୍ତା କରବେ? କିଏ ମାନେ ଲୋ? ମୁଇଁ ଯଦି ଦହି ଖାଇଲେ ମାନେ ଛେରା ଛେରା ନାଇଁ ହୋ? କଣ ହେଲା ଯେ ହେନ୍ତା? ଯେ ମକର ହୋ, ଯେ ତମେ କାହିଁ ଆଇଛ ବୋଲୁଛେ? ଏ, ତୁମର ଆମର କଥାବାର୍ତ୍ତା ନାଇଁ ନ। ଖ, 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 ଖ। ମା, କାହିଁ ନ ସେ ଅଛେ? ମା, ତମର ବହୁ ନେ ଆମର କଥାବାର୍ତ୍ତା। ସେମାନେ ମନେ ତମର କିଛି ନାଇଁ ନ? ନାଇଁ ନ। କିଛି ନାଇଁ ନ? ତମର କିଛି ନାଇଁ ଲୋ, ତମର କିଛି ନାଇଁ ନ, ତମର ବହୁ ନେ ଆମର ସବୁ ଅଛେ। ଆଁ? ତମର ତ ସୁକା କାଠ ହେଇକରି ଅଛେ। ସତେ? ମା, ତମର ବହୁ ବୋଲେ ପୁରିଛେ ଭରିଛେ, ତମର ବହୁ ନେ ଆମର କଥାବାର୍ତ୍ତା। ସତେ କେଁ? ଜାନା ଲୋ ବହୁ। କୁହ, କୁହ। ମାଇ ଭାଇ ଖାଇ ମକର କାଁ ବୋଲୁଛନ୍ ବୋଲୁଛେ? ନନୀ ଲୋ। ଏ ତୁମର ସେ ମଉସା ପୁଅ ନାଇଁ କେଁ? ମା, କେନ୍ ମଉସା ପୁଅ ଲୋ? ସେ ମୋର ଭଞ୍ଜା ଲୋ, ସେ କୃଷ୍ଣ ଭଞ୍ଜା। ମା ଗୋ, ହେ ଗୋପପୁରିଆ। ସେ ପିଲା ଲାଢ଼େ କହିଲେ କି ଗେଲେ କହିଲେ କାଣାଟେ କହିଦେଲେ। ହଁ। ସେ କଥାକେ ଧରି ଖରି ଭାଇ ଖାଇ। ହଁ। ଯୋ ଯିମା ବୋଲି ମତେ ଦେଖ ତ ନେବା ଲାଗି। ନା ରେ ଭାଇ ଖାଇ। ଯୋ ଯିମା, ଯୋ ଯିମା ବୋଲୁଛନ୍। ଯେତେ କହିଲି ନି ମାନଲେ। ହଁ। ମକର ଲୋ, ତମେ ଯ, ଆମ ନିନି ବଡ଼େ ରିସ୍ମି ହେସନ୍। ତମେ, ଆମେ ନାଇଁ ଯାଉନୁ, ତମେ ଫିରି ଯାଅ। ଥରେ ନାଇଁ ଆର୍ ପାରେ ନାଇଁ। ତମର ଲାଗି ଆଦେ ଫୁକା ଆନି ଦେଇଛୁ। ଯେ ନାଇଁ, ନାଇଁ, ନାଇଁ। ଯଦି ହେ ବାବୁ କହେଲେ, ହେ ବାବୁ ନେ ତମେ ଛନେ ବେଲେ ରହିଥିତ କି ନି କହ ତ? ଆଁ? ହଁ। ହେ ପିଲାକେ ରଖ ବଇନି, ରଖ ବଇନି, ଶୁଇଥାନ ତାର ଘରେ। ହଁ। ବସିଥାନ ମକର, ହଁ। ମତେ ରଖ ଗୋ, ମତେ ରଖ ଗୋ, ମତେ ରଖ ଗୋ ବୋଲୁଥା। ହଁ। ସେ ମୁଟା ନାଇଁ ବଏଲା। ଯେ କାଣାକେ ରଖ ବୋଲେ ରଖବା? ତମର ତ ଦିନ ଗଲା ନ ମକର। ନା ଲୋ। ଆଁ? ହେତି ଲାଗି ତମକୁ ମନ କରିଛେ। ବାବୁ ତମକୁ ମନ ନାଇଁ କଲା? ସତେ? ସତେ। ଯେ ନା ହେ। ଆଁ? ସେ ମୂଷା ମରା ଟିକେ ଦେଇ ଦେଇଥିତ କି ନି ପିଲାକେ? କାକେ? ବାବୁ। ମା, ପିଲାକେ ମୂଷା ମରା ଖାଇବା ଲୋ। ତମକୁ ମନ କରିଥିତା। କାଁ କରି ମନ କରତା? ଆଁ? ମା, ସେ ଲେଞ୍ଚିଡ଼ିକେ ଆନି ଦେବୁ, ଢୁଲିଆ ରଖମି ବୋଲୁଛି। ସେ ଢୁଲିଆ କାଁ? ହଁ। ୱାରେ, ତାର ମା, ଢୁଲିଆ ଠାନେ ପଲେ ତମକୁ ରାତି ଦିନେ ଶୁଏଇ ନାଇଁ ଦିଏ ଲୋ ମକର। ଏ ମକର, ଆଁ? ଯେ ଗୁଟେ କଥା ହୋ ଭାଇ, ଆଁ? ମତେ ତ ଭଲ୍ ଲାଗ୍ସି ଯେ ଗୁଟେ କଥା ଜାନିଛ? କାଁ କଥା ଲୋ? ମୁଇଁ ରାତ୍ କଦରେ ଏନ୍ତା ଟିକେ, ମୁଇଁ ରାତ୍ ହେଲେ ବହୁତ କଦରେସି। ଦିନ ବେଲେ ବୋଲେ ଯାହା କବାର୍ କରବ ବୋଲେ କରସି। ମା ଗୋ, ତୁଇ ନାଇଁ ହେଲା କଥାବାର୍ତ୍ତା ମାନେ କାଇଁ? ନାଇଁ, ସତେ ମକର, ମୁଇଁ ରାତ୍ କଦରେ ଏନ୍ତା, ମୁଇଁ କିଛି ଶୁନ୍ ନାଇଁ ପାଏ। ଦିନ ବେଲେ ତମେ ଜାଣା ବଲବ କରିଦେମି। ନା ଲୋ, ତମେ ସତେ ନାଇଁ ଯାଅ କାଁ ଗଲ? ନାଇଁ ଲୋ ମକର, ଆମେ ନାଇଁ ଯାଉଁ। ମୁଇଁ ନାଇଁ ଯାଉଁ। ସେ ପିଲାକେ କହିଦେବ ଯେ ସେମାନେ ନିଜେ ଆସବେ। ସତେ ବଏଲ? ହଏ। ଆଗୋ ଦୁତିକା ବଇଲେ ଯାଉଛି ମୁଇଁ, ମୋ ବୋଲ ସଜନୀ ମାନିଲୁ ନାଇଁ। ହେମା ଶୁଣି ରାଧିକା ନ ଦେଲେ ଉତ୍ତର। ଆରେ ଗଲା ବେଲେ ତତେ ମାରୁଟେ କର ଘିଚିବା ବୁଢ଼ା ହୁଣାର। ଆଗୋ ଦୂତୀ ପରବେଶ କୃଷ୍ଣ ପାଶର ଗୋ। ଓଏ! ଆରେ! ଏ ପୁଡ଼ ଭୁସୁ। ଆଗୋ ଦୂତୀ ପରବେଶ କୃଷ୍ଣ ପାଶର ଗୋ। ଆଗୋ ଦେଖିନ ଯଶୋଦା ସୁତ, ପଚାରିଲେ ସହି କି କାରଣ ସହି ନାଇଁ ଦୂତିକା ଗୋ ଦୂତିକା, କହ ମୋର ମନ କରି ତୋଷ ଗୋ ଦୂତିକା। ଆଗୋ ବାବୁ। ବାବୁ। ମା, ତତେ ମୁଇଁ ମନା କରୁଥିନି, ହେ ଗଛକେ ନାଇଁ ଚଘୁ ବୋଲି କରି। ଗଛେ ପଡ଼ିଥିଲେ କେନ୍ତା ହେଇଥିତା ଗୋ ମାମୁ? ବାବୁ, କଦଲୀ ଗଛକେ ଡେଲି ଚଢ଼ସନ୍। ମା, ହେ କଦଲୀ ଗଛେ ତ ପଡ଼ି ତାର ଅବସ୍ଥା ଢିଲା ହେଇଯିତା। ଆଗୋ ବାବୁ, ତୁମର ମାଇଁ ଘରେ ନାଇଁ ବଏଲେ ଗୋ ସୁନା। କାଁ ବଏଲେ ଗୋ? ମୁଇଁ କେତେ ବୁଝାନି, ପିଲା ତ ଖାଇଲେ ଅଞ୍ଚେନି ବଏଲେ, ପିଲା ତ ହଗଲେ ଛୁଚେନି ବଏଲେ, ପିଲା ନାଖେ ତ ସିଗନ ଭଟ ଭଟ ବହୁଛେ ବଏଲେ। ନି ହେଲା କଥା କହି। ମା, ବହୁତ କଥାବାର୍ତ୍ତା କହିଲେ ଗୋ ପିଲା। ମା, ସେ ଲେଞ୍ଛିଡ଼ି ତ ଗୋ, ମୁନୁଷ୍ ମାନକୁ ହୁଦେ ଧରି ଚାରିଆଡ଼େ ଛାଡ଼େ ବୁଲଉଛେ। ସେ ତାକେ ଛିଁ ବେଟି ନି ପାରନ। ଆଗୋ କୋପେନ ବଇଲା ବାଲୁ ତ ଶିଷ, ସେ କେନେ ଜାଣିବ ସୁଆର ରସ। ଆରେ ଗୁରୁ ପରି ମତେ କହୁ ବୁଝାଇ। ଆରେ ଅନେକ ପ୍ରକାରେ ବଚନ କହି ଭାଇ ଖାଇ ରହି ହୋଇଲା ମନ। ଆଗୋ ଏବେ ତୁମର ବୁଦ୍ଧି ବାଟ କର ନନ୍ଦ ଚାଟ। ସୁନା ପିଲା। ଏ ଗେଲା ଯାଉଛି ମୋର ସଦନା। ଆଗୋ ମାମୁ, ମା, ତୁମର ମାଇଁ ଘରେ ତ ନାଇଁ ବୋଇଲେ ଯା ହୁଡ଼ା କୁଦା ଶୁନି କରି ଆଇଛେଁ, ଆଇଛେଁ। ହଏ। ମା, ପଏସା ପତର୍ କେତେ କେତେ ହେଲେ ଦିଅ ଯେ ମୋର ଛୁଆ ପୁତେକେ ଖୁଜା ଖୁଜିରେ ନେଇ ଦେମି ନା ଗୋ। ହଁ, ହଁ। ଆଗୋ, ମୋର୍ ସଖାକେ ନେଇ ଦେ, କହିଦେ, ଦେଇଦେମି ଯେ, ଦେଇଦେବେ ଯୋ। କେନ୍ ସଖା ନେଇ? ମା, ତୁମର ଏରା ମାନେ ଏତେ ଟଙ୍କାରେ ମିଛୁଆଟି। ନାଇଁ ଗୋ, ତୁରୁତ ଦାନ ନେବ ବୋଇଲେ ନେଇଯ। ଦିଆ ହେଇଛେ, ମୋର୍ ସଖା ରଖିଦେଇଛେ। ସତେ କା? କାଣା ଦେବା? ସୟନ। ଆଗୋ ଦୂତୀ ଚଲିଲେନି ଯେ ସଦନା। ରାଧାପୁରେ ହୋ ଦେଖ ଭଗବାନ। ସଖା। ଓ! ବାବୁରେ, ଆମେ ନିଜେ ଯାଇଥିଲେ। ଆଗୋ, ଆର୍ ଥରେ ଯିବ କେଁ ଗୋ? ସଖା। ଓ। ଆମେ ନିଜେ ଯାଇଥିଲେ କେତେବେଳୁ ଯାଇ ସାରିଥିତାନ। ହେ! ହେଥିର୍ ଲାଗି ବାବୁରେ, ହଁ। ତମର କଥା ମାଇନି ଆର୍ ସଜନୀକେ ଡାକନି ବୋଲିକରି ଆଜି ଏତେ ଦଶା ନେ ମୁଇଁ ଭୋଗିଛି। କଥା ଥି କହେସନ୍, କାଣା କହ ତ? କାଣା କହେସନ୍? ପରର ବୁଦ୍ଧି କୁକୁର ଆର୍ ନିଜର ବୁଦ୍ଧି ଠାକୁର ବୋ। ସତ୍ କଥା ସଖା। ହଁ। ଆମେ ନିଜେ ଯାଇଥିଲେ ଫେରି ସାରତାନୁ। ଆର୍ ଥରେ ଡାକମି କେଁ, ଫୋନ କରମା କେଁ? ନାଇଁ ସଖା। ଯିବା କାଁ ବୋଲଛେଁ? ଦୂତୀକୁ ମେଲାଣି ଦେଇନ ନିଜେ ସେ ଦାମୋଦର। ଓଏ! ଧୀରେ ଧୀରେ ଯାଇ ପ୍ରବେଶ କଲେ ରାଧା ମନ୍ଦିର। ଆରେ ଦୂତୀକୁ ମେଲାଣି ଦେଇନ ନିଜେ ସେ ଦାମୋଦର। ଧୀରେ ଧୀରେ ଯାଇ ପ୍ରବେଶ କଲେ ରାଧା ମନ୍ଦିର। ଆରେ ଧୀରେ ଧୀରେ ଯାଇ ପ୍ରବେଶ କଲେ ରାଧା ମନ୍ଦିର। ଆରେ କବାଟରେ କର ଦେଇଣ ଡାକନ୍ତି ଦାମୋଦର। କବାଟରେ କର ଦେଇଣ ଡାକନ୍ତି ଭଗବାନ। ଆରେ ଦୂତୀ ଆସିଥିଲେ ପହେଲା, ଉଠ ଉଠ ମୋର ଧନ। ମୋର ନାମ ମାୟାଧର ଗୋ, ମାଇ ନ କର ଡେରି। ଆରେ ମୋର ନାମ ମାୟାଧର ଗୋ, ମାଇ ନ କର ଡେରି। ବିବିସ୍ୱର ବୋଲେ ଉଠ ଗୋ, ମୁହିଁ କୁଞ୍ଜ ବିହାରୀ। ଆରେ ବିବିସ୍ୱର ବୋଲେ ଉଠ ମାଇ, ମୁହିଁ କୁଞ୍ଜ ବିହାରୀ। ସଖା, ଆମର୍ ମାଇ ଉଠଲେ କେଁ? ଝରକାକେ ପିଟମି ଭାଇ। ସଖା। ହେଁ? ତାକର ଟାଟ୍ ତ ଖପା ହେଇଛେ ହୋ ସଖା। ନାଇଁ ଉଠବାର୍। ହଁ, ଶୁଇଛନ୍। ଘରେ କେହି ନାଇଁ ନ? ହେଇ! ହେଁ? ହଏ, ହଏ। ସଖା। ଓ। ତରେ ବାବୁ। ଉଠ ତ। ଉଠାମା। ଉଠ। ତମର ବଡ଼ଟା ଟିକେ ଧରବ କେ? ହଁ। ହେଁ? ନଷ୍ଟ ଯିବା। ଆଗୋ କହିଥିଲ ଗୋ ରାଧା ମାଇ ଦୂତୀ ସଜନୀକେ, ଆଇବେ ନିଜେ ହରି। ଆରେ କାଏଁ ହେଲା ଯେ ନାଇଁ ଚିହ୍ନୁଛ ନିଜର ଭଣଜା ତୋର କୃଷ୍ଣ ବୋଲି କରି। ଆରେ କହିଥିଲ ଗୋ ରାଧା ମାଇ ଦୂତୀ ସଜନୀକେ, ଆଇବେ ନିଜେ ହରି। ଆରେ କାଏଁ ହେଲା ଯେ ନାଇଁ ଚିହ୍ନୁଛ ନିଜର ଭଣଜା ତୋର କୃଷ୍ଣ ବୋଲି କରି। ହାୟ ରାଧେ ରାଧେ। ହେ ମୁଇଁ ଆସିଛେ ବଇଁଶୀଧାରୀ। ସଖା। ଓ! ହାୟ ରେ ମୁଇଁ ଆସିଛେ। ଆସିଛେ ବଇଁଶୀ ଧାରୀ, ଉଠ ଗୋ ମୋ ରାଧା ଗୋରୀ। ଓଏ! ଉଠ ଗୋ ମୋ ରାଧା ଗୋରୀ। ଆଇବେ ନିଜେ ହରି, କାଇଁ ହେଲା ଯେ ନାଇଁ ଚିହ୍ନୁଛ ନିଜର ଭଣଜାତ, ଦୁଶ୍ମନୀ କରି ହେମି ଆସିଛେ। ହଏ ଗୋ ଆସିଛେ, ହାୟ ରେ ଆସିଛେ, ହେ ହେ ଆସିଛେ, ହଏ ଗୋ ଆସିଛେ, ହାୟ ରେ ଆସିଛେ ବଇଁଶୀ ଧାରୀ। ଉଠ ଗୋ ମୋ ରାଧା ଗୋରୀ, ଉଠ ଗୋ ମୋ ରାଧା ଗୋରୀ। ହେମି ଆସିଛେ ବଇଁଶୀ ଧାରୀ, ଉଠ ଗୋ ମୋ ରାଧା ଗୋରୀ, ଉଠ ଗୋ ମୋ ରାଧା। ଆରେ ଗୋପୀମାନଙ୍କର ମେଲେ ଯମୁନାକେ କଲ। ଦେଖଲା ବେଲୁ ରାଧା ରାଧା ହେଲି ନ ଗୋ ମୁଇଁ ପାଗଲ। ଏ ହେ, ଗୋପୀମାନଙ୍କର ମେଲେ ଯମୁନାକେ ଗଲ। ଦେଖଲା ବେଲୁ ରାଧା ରାଧା ହେଲି ନ ଗୋ ମୁଇଁ ପାଗଲ। କହିଥିଲ ଗୋ ରାଧା ମାଇ ଦୂତୀ ସଜନୀ, ଆଇବେ ନିଜେ ହରି। ହେଲା ଯେ ନାଇଁ ଚିହ୍ନୁଛ ନିଜର ଭଣଜାତ, ଦୁଶ୍ମନୀ କରି ହେମି ଆସିଛେ। ହାୟ ରେ ମୁଇଁ ଆସିଛେ ବଇଁଶୀ ଧାରୀ। ଏ ହେ ଆସିଛେ ବଇଁଶୀ ଧାରୀ। ଉଠ ଗୋ ମୋର୍, ଉଠ ଗୋ ମୋର୍, ଉଠ ଗୋ ମୋର୍ ରାଧା ଗୋରୀ, ଉଠ ଗୋ ମୋର୍ ରାଧା ଗୋରୀ। ଏ ଆସିଛେ ବଇଁଶୀ ଧାରୀ। ହାୟ ରେ ଆସିଛେ, ଏ ହେ ଆସିଛେ, ହାୟ ରେ, ଏ ହେ, ଏ ହେ, ଏ ହେ ଆସିଛେ ବଇଁଶୀ ଧାରୀ। ଉଠ ଗୋ ମୋର୍ ରାଧା ଗୋରୀ, ଉଠ ଗୋ ମୋର୍ ରାଧା ଗୋରୀ। ବାବୁରେ, ଆମର୍ ମାଇ ଉଠିଲେ କେଁ? ହଁ, ଉଠା, ଉଠା। ଉଠାମା। ହଇ! ହଇ କି ରାଧେ ରାଧେ ଗୋ। ଦନ୍ତ କିଳଣି ଫିଟ ଗୋ କିଶୋରୀ, ଫିଟ ଗୋ କିଶୋରୀ, ଫିଟ ଗୋ କିଶୋରୀ। ଓହୋ ରେ। କିଏ ସେ ଡାକୁଛ ମୋ ନାମ ଧରି, ମୋ ନାମ ଧରି? ନା, ନା, ରାଧେ, ମୋ ନାମ କୁଞ୍ଜ ବିହାରୀ ଗୋ ମାଇ, ମୋ ନାମ କୁଞ୍ଜ ବିହାରୀ ଗୋ ମାଇ, ମୋ ନାମ କୁଞ୍ଜ ବିହାରୀ ଗୋ। ମୋ ନାମ କୁଞ୍ଜ ବିହାରୀ। ବାବୁ ଗୋ, କୁଞ୍ଜ ବିହାରୀ ଯେ ଶ୍ରୀ ସୁଖ ସାରି ପିଲାରେ ରାତ୍ରରେ ଆସିବେ କିପରି? ନା, ନା, ରାଧେ, ମୋ ନାମ ଘନଶ୍ୟାମ ଗୋ ମାଇ, ମୋ ନାମ ଘନଶ୍ୟାମ ଗୋ, ମୋ ନାମ ଘନଶ୍ୟାମ। ମୋ ନାମ ଘନଶ୍ୟାମ। ବାବୁ ଗୋ, ଧନ ଯେ ଆକାଶ ଚିହ୍ନ ପିଲାରେ, ଖୋଜିଯ ସ୍ୱର୍ଗ ଭୁବନ। ନା, ନା, ରାଧେ ମୋ ନାମ କଂସାରୀ ଗୋ ମାଇ, ମୋ ନାମ କଂସାରୀ ଗୋ ମାଇ, ମୋ ନାମ କଂସାରୀ ଗୋ। ମୋ ନାମ କଂସାରୀ। ବାବୁ ଗୋ, କଂସାରୀ ଯେ ଶିଶୁ ଖସାରୀ ପିଲାରେ, ରାତ୍ରରେ ଆସିବେ କିପରି? ନା, ନା, ରାଧେ ମୋ ନାମ କଳା ଭମର ଗୋ, ମୋ ନାମ କଳା ଭମର ଗୋ ମାଇ, ମୋ ନାମ କଳା ଭମର ଗୋ। ଚୁମିବି ପୁଷ୍ପ ତୁମର। ଭମର ରେ, ଫେରି ଯା ତୁଇ ପଦ୍ମ ବନର, ପଦ୍ମ ବନର। ଆରେ କିଏ ଗୁଟେ ଆସି ଆମର ଘରକେ ପଶି କବାଟରେ ମାରେ କର। କର। କେନ କର? ଆରେ କିଏ ଗୁଟେ ଆସି ଆମର ଘରକେ ପଶି କବାଟରେ ମାରେ କର। ପାରୁଛ ବୋଲେ ଧର। ହେ ନନୀ ଉଠ ତ ରେ, ହେ ନନୀ ଉଠ ତ ଲୋ, ଆମର ଘରକେ ପଶିଛେ ଚୋର। ହେ ନନୀ ଉଠ ତ ରେ, ହେ ନନୀ ଉଠ ତ ଲୋ। ନାଇଁ ଡର, ନାଇଁ ଡର, କିଛି ନାଇଁ କରୁ। ହେ ଆମର ଘରକେ ପଶିଛେ ଚୋର। ହେଟା କାଣା କେ ଡରସ ଗୋ? ଭଞ୍ଜା ବସଲା ପରେ ଗୋ। ଆରେ କିଏ ଗୁଟେ ଆସି ଆମର ଘରକେ ପଶି କବାଟରେ ମାରେ କର। କିଏ ଗୁଟେ ଆସି ଆମର ଘରକେ ପଶି କବାଟରେ ମାରେ କର। ହେ ନନୀ ଉଠ ତ ରେ, ହେ ନନୀ ଉଠ ତ ଲୋ, ଏ ଆମର ଘରକେ ପଶିଛେ ଚୋର। ହେ ନନୀ ଉଠ ତ ରେ, ହେ ନନୀ ଉଠ ତ ଲୋ, ଏ ଆମର ଘରକେ ପଶିଛେ ଚୋର। ଆରେ ମେଲୁଛେ ଝିଝିକାର ମା, ଲାଗୁଅଛେ ଡର ଡର। ଛନେ ଗଡ଼େଛେ ତୀର ରେ, ଘରେ ନେଇ ନ ଦାଦା ତୁମର। ମେଲୁଛେ ଝିଝିକାର ମା, ଲାଗୁଅଛେ ଡର ଡର। ଛନେ ଗଡ଼େଛେ ତୀର ରେ, ଘରେ ନେଇ ନ ଦାଦା ତୁମର। ନିଶା ରାତିନେ ଖିଡ଼କି ଖୁଲି ଗଲେ ହେବା ତ ବଡ଼େ ଡେଞ୍ଜର। ନିଶା ରାତିନେ ଖିଡ଼କି ଖୁଲି ଗଲେ ହେବା ତ ବଡ଼େ ଡେଞ୍ଜର। ହେ ନନୀ ଉଠ ତ ରେ, ନନୀ ଉଠ ତ ଲୋ, ଆମର ଘରକେ ପଶିଛେ ଚୋର। ନନୀ ଉଠ ତ ରେ, ନନୀ ଉଠ ତ ଲୋ, ଆମର ଘରକେ ପଶିଛେ ଚୋର। ହିମା ନଣନ୍ଦ ଭାଉଜ ଏକାନ୍ତ ହୋଇ ପଲଙ୍କ ଉପରେ ଥିଲେ ଶୋଇ। ହେ ମା ମାଇ ମାଇ ଡାକ କନରେ ଶୁଣି ଚମକି ପଡ଼ିଲେ ଭାନୁ ଦୁଲଣୀ ଯେ ପଲଙ୍କ ଉପରେ ବସିଲେ। ଉଠ ଲୋ ନଣନ୍ଦ, କେତେ ଯାଉ ନିଦ, ଉଠ ଲୋ ନଣନ୍ଦ, କେତେ ଯାଉ ନିଦ। ସୁରୁବନି ନନୀ ଲୋ, বাইরে ଚୋର ଆସିଛି ବଇଲେ। ନନୀ ଲୋ, ଏ ଆମର ଘର ବୁଡ଼ି ଆଁଠେ ପାନି ହେଲାନ, ତମକେ ନିଦ ଲାଗୁଛେ? ଅତକି ଅତକି ଗାଧ। ଚୋର ଆସିଛନ୍। ଚୋର ଆଇଛନ୍। ହଏ। ବାରିଆଡ଼େ ଅଛନ୍ ଆରେ ମାଇ ଗୋ, ମାଇ ଗୋ ବୋଲି ଡାକୁଛନ୍। ହଏ ଲୋ। ଯତ ଘଡ଼ି ଆବ। ଯେନାରେ ଚୋର ଗାଡ଼ ସେ ଗଜା ବଇସେ ଖାଲେ ଯିବ, ନାଲେ ଯିବ, ବାରିଆଡ଼େ ଯିବ ଯେ, କେ କେ ରେ ଆମର ଘରକେ ଇ ନିଶା ରାତି ଆଇଛ? ଏ! ତମେ କିଏ ଗୋ? ତମେ ନା ଗୋ, ତମେ କିଏ ଗୋ? ତମେ କିଏ? ତମେ କିଏ ଗୋ? ଓ, ଆମର ଘରକେ ଚୋର ସ୍ୱାମୀ ଆଇଛନ୍ ଯେ ମୁଇଁ ଚୋର ଖେଦି ଆଇଛେ। ଏତେ ରାତିରେ ବାରିଆଡ଼େ ତମେ କାହିଁ ଆଇଛ? ଆମର ଘରକେ ଚୋର ସ୍ୱାମୀ ଆଇଛନ୍ ଯେ ମୁଇଁ ଖେଦି ଆଇଛେ। ସଖା, ତମର କାଣା ଚୋର ଗଲା? ଆମର ଘରକେ ଚୋର ଆସିଛନ୍ ଯେ ମୁଇଁ ଚୋର ଖେଦି ଆସିଛେ ଗୋ। ଆମେ ବି ତ ଚୁନ୍ନି ଚୋରାଇଛୁଁ। ତମେ? ହଏ। ଚିନା ଗୋ? ହଁ? ତମେ କେନୁ ଆଇଛ? ଆମେ? ହଁ। ସଖା, ତମେ କେନୁ ଆଇଛ? ମୁଇଁ? ହଏ। ଆଗୋ, ମୁଇଁ ମଥୁରାରୁ ଆଇଛେ। ତମେ ଗୋପପୁର ଆଇଛ ପରେ? ମଥୁରାରୁ ଗୋପପୁର କେନି, ଗୋପପୁରରୁ ମଥୁରା ଅଛି ନାଇଁ। ଏ! କେନ୍ଥି ଆଇଛ? ସାଇକେଲ? ତୋର ଘରକେ ଆଇଛେ ଗୋ? ସାଇକେଲ ଆଇଛ? ବାବୁ ଗୋପପୁର ଆଇଛ। ମୁଇଁ ଖପରପୁର ଆଇଛେ। ବାବୁ ଗୋପପୁର। ତୋରଟା ନାଇଁ ଶୁନଲେ ହାୟ ଲାଗଲା। କହ। ମୁଇଁ? ପହଲାରୁ ଆରମ୍ଭ କର। ଯେନ୍ତା ମୁଇଁ ମଥୁରାରୁ ଆଇନି ଗୋପପୁରକେ, ଗୋପପୁରରୁ ନେଇଛି ମୋର ମାଇ ଘରକେ ଆଇଛେ। ହଁ। ତୁଇ ହେନ୍ତା ପହଲାରୁ କେନୁ ଆଇଲୁ କହ? ମୁଇଁ କେନୁ ଆଇଲି? ମୁଇଁ ତ ହେ ଘର ଭିତରୁ ଆଇଲି। ବହୁତ ବହୁତ କରି ବାହାରଲି ହେନୁ। ତ ହେନୁ। ତମେ କାହିଁ ଆଇଛ ଗୋ? ଆମର ଘରକେ ଚୋର ଆସିଥିଲେ, ମୁଇଁ ଚୋର ଖେଦି ଆଇଛେ। ନା ଗୋ ପିଲାମାନେ, ହେ ତମେ କେନୁ ଆସିଛ? ତମର ନାଁ ଗାଁ ମାନେ କାଣା ବୋଲୁଛେ? ଆଗୋ, ମୋର୍ ନାଁ ହେଲା, ହଏ। କହିଦିଅ ସଖା। ତମର ନାଁ କହ। ମୋର୍ ନାଁ ହେଲା, କହିଦିଅ ସଖା। ତମର ନାଁ ହେଲା ତ ଜାନୁଛୁ। ଆଗୋ। ହେଲା। ଆଗୋ, ଆସ, ଇଆଡ଼େ ଟିକେ ଆସ, ନାଇଁ ଡର, ଆସ, ଆସ। ଓ, ଆମେ ଡରୁଛୁ ଭାଇ। ଆସ। କିଛି ନାଇଁ କରୁ ଗୋ, ଖାଲି। ଯେ ନା ଗୋ ବାବୁ। ନା ଗୋ। ହେନ୍ତା। ସଖା। ନା ଗୋ। ସଖା, କହିଦିଅ। କହିଦିଅ। ଆମେ କିଏ କିଏ ଆସିଛୁ ଯେ କହିଦିଅ। ମୁଇଁ କହିଲେ ଡରବେ ବୋଲୁଛେ। ବାବୁ ନାଁ କୃଷ୍ଣଚନ୍ଦ୍ର, ଆର୍ ମୋରଟା 14-15। ଯେ ନା ଗୋ ସତେ? ତମକେ କାଣା ମିଛିଆ ଭଲିଆ ଲାଗୁଛେ? ଜାଣାଲ ବହୁ। ମା, ସେମାନେ ପରେ ଶ୍ରୀକୃଷ୍ଣ ଭଗବାନ ଆଇଛନ୍ ଲୋ ଗୋପପୁରୁ, ଆର୍ ତାଙ୍କର ସାଙ୍ଗରେ ସେ କୁକୁର ଚନ୍ଦ୍ର ବି ଆଇଛନ୍। ନନୀ ଲୋ, କୃଷ୍ଣଚନ୍ଦ୍ର ଭଗବାନ କାଁ ହେଲା ଯେ ନିଶା ରାତି ଆମର ଘରକେ ଆସବେ? ହେଟା ଚୋର ମାନେ ଆସିଛନ୍ ଆର୍ ଆମକୁ ଠକୁଛନ୍। ହଏ ଲୋ। ଏଇ! ଆଗୋ, ଦୁର୍ଗା ପୂଜାରେ ଯେନ୍ ଲଟେରୀ ନି ଖେଲିଥିଲ, ହେଟା ଫିଟିଛେ ରେ ମା, ହେଟା। କେନ୍ଟା? ହେଟା ଦେଖୁଛ କେଁ? ହେଟା ଫିଟିଛେ। ମତେ ତ ଏଇ ପିଲାମାନକୁ ବଡ଼ା ଡାଉଟ ଲାଗୁଛେ ବୋଲୁଛେ। ହଏ, ହଏ, କେନେ ଆମର ଭଞ୍ଜା ହେଇଥିବେ ନାଇଁ ସେ। କାଣା ଡାଉଟ ଅଛେ? ସଖା, ଆମକେ ଫେର୍ ଡାଉଟ କରୁଛୁ। ହଏ ଗୋ, ନିଜର ଭଞ୍ଜାକେ ନେଇ ଚିହ୍ନି ପାରୁଛ ତମେ? ଇ ଗୋପ ଗାଁର ଯୁଗରେ ଯାଇକରି ପଚରେ କରି ଆସ ତ, କିଏ ତାକର ଭଞ୍ଜାକେ ନେଇ ଚିହ୍ନେ ଯେ? ନାଇଁ, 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 ନାଇଁ। ଅଧା ରାତି ଗଲା ବୋଲେ ଏଇଟା ମୋର ଭଞ୍ଜା ହେଲେ ଏଇଟା ଅମକା ଗାଁ। ନାଇଁ, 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 ନାଇଁ। ଇ ତମେ ରାତ ବେଲେ ଆଇବ ଯେ, ତମର କେନ୍ ମାମୁଁ ନିକ ଆଇଛ କହ ତ? ହେଁ? ତମର କେନ୍? ଆଗୋ, ଆମର ଚନ୍ଦ୍ରସେନା ମାମୁଁ ଘରକେ ଆଇଛେ। କହ, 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 କହ। ମା ଗୋ, ହେ ବୁଢ଼ା ତ କେବେନୁ ଜିଭ୍ ଚାବିକି ମଲାନ ଗୋ। ଏ, ତାମିଲନାଡୁରୁ ଗୁଟେ ଗୁଟେ ନେଇ ରଖି ଭାଲ। ଆମରଟା ନେଇ ନ। ହଁ। ଆଗୋ, ମୋର୍ ମାମୁଁ ନାଇଁ ମରବାର୍। ଆସଲା ବାଟେ ମୋର୍ ମାମୁଁକେ ଦେଖନୁ ଯେ ଯାଇ ଭଞ୍ଜା ଯ, ଦହି ମହି କରି ରଖିଦିଛୁଁ, ତମେ ଖାଇବ ଆର୍ ଆଇବ, ମୁଇଁ ଯାଉଛେଁ ବୋଲିକରି କହିଛନ୍। ନନୀ ଲୋ, ଏ ତୁମର ମଉସା ପୁଅ ତ ଛୋଟଟେ ଅଛନ୍। ଏଁ? ଭାଇ, ପିଲାମାନେ ତ ବୁଢ଼ା ହେଲେନ। ଏଁ? ହେ ତୁମେ କେନ୍ ମହନ, ହେ କହ କହ ଗୋ ଧନ, ହେ ତୁମେ କେନ୍ ମହନ, କହ ଗୋ ଧନ, ନାଇଁ ବୁଝେ ମନ। ମୋର୍ ଭଞ୍ଜା ତ ଟିକେ ପିଲା ଗୋ, ମୋର୍ ଭଞ୍ଜା ତ ବୁନ୍ଦେ ପିଲା ମା, ହେ ତୁମେ ଜୁଆନ ହେଲନ, ହଏ ଗୋ ତୁମେ ଜୁଆନ ହେଲନ। ବୋକା ହେଲନ। ହଏ ଗୋ, ଆମେ କାଲି ପରଦିନ ଦେଖିଛୁଁ ଯେ, ଆମର ଭଞ୍ଜା ପିଲା ଏଡ଼କିଟେ ଅଛନ୍। ମା ଗୋ, ଏଇ 2 ଦିନେ 3 ଦିନେ ଏତ୍କି ବଢ଼ିଛନ୍। ହେ ତୁମେ କେନ୍ ମୋହନ, ହେ କହ କହ ଗୋ ଧନ, ହେ ତୁମେ କେନ୍ ମୋହନ, କହ ଗୋ ଧନ, ନାଇଁ ବୁଝେ ମନ। ମୋର୍ ଭଞ୍ଜା ତ ଟିକେ ପିଲା ଗୋ, ମୋର୍ ଭଞ୍ଜା ତ ବୁନ୍ଦେ ପିଲା ମା, ତମେ ଜୁଆନ ହେଲନ, ତମେ ଜୁଆନ ହେଲନ, ତମେ ଜୁଆନ ହେଲନ, ତମେ ଜୁଆନ ହେଲନ। ବାବୁ ଗୋ। ମାଇ ଗୋ। ଆରେ ମାର୍ କ୍ଷୀର ଖାଇ ଶୁଇବାର ବେଲା, ଆର୍ ତମେ ପରେ ବାବୁ ଗୋ ରଜା ଘର ପିଲା, କେନ୍ତା ବୁଲୁଛ ଏତେ ଢିଲା ମେଲା। ମାମୁ ଗୋ। ହଁ, ହଁ। ହଏ ଗୋ, ରଜା ଘର ପିଲାମାନେ ଇ ନିଶା ରାତି ଇ ଘର, ସେ ଘର, ସେ ଘର ବୁଲୁଥିସନ୍ ଗୋ। ଏ ମା, ବୟସରା, ବୟସରା, ବୟସରା ହେଇଛେ, ମାନବା। କେବେ ନି ଆସନ୍। ହଁ। ମାମୁ ଘରକେ ନି ଆସ। ମାମୁ ଗୋ। ଓଏ! ଇଟା ସେ ଜରି ବେଟୁ ମାନେ, ସେ ଫେରିବାଲା ମାନେ ହେନ୍ତା ବୁଲୁଥିସନ୍। ଏ, ଆମେ ତମର ଲେଖା ଜରି ବେଟୁ ଭଳିଆ ଅଛୁ ଆମେ। କେନ୍ତା? କେନ୍ତା ସେ? ଇଟା ଜରି ବେଟୁ ନାଇଁ ସେ, ଦେଖ ବସିଛନ୍ ଜରି ବେଟୁ। ସକାଲ ସକାଲ ଭେଟି କରି ସବୁ ପଳାଇ। ହେ ଦାଦା। ହଁ, ହଁ। ବାବୁ ଗୋ। ଓ, ଓ। ଆରେ ମାର୍ କ୍ଷୀର, ମାର୍ କ୍ଷୀର ଖାଇ ଶୁଇବାର ବେଲା, ତମେ ପରା ବାବୁ ଗୋ ରଜା ଘର ପିଲା, କେନ୍ତା ବୁଲୁଛ ଏତେ ଢିଲା ମେଲା। ନନୀ ଲୋ, ଏ କାଁ ହେଲା ଯେ ପସ୍କେ ଯାଉଛ ବୋଲୁଛେ? ତୁମେ କିଛି ନାଇଁ ଜାନ, ଏ ରାତ୍ ବଢ଼ି ଗଲାନ। ତୁମେ କିଛି ନାଇଁ ଜାନ, ଏ ରାତ୍ ବଢ଼ି ଗଲାନ। ମୋର୍ କଥାକେ ମାନ। ମୋର୍ ଭଞ୍ଜା ତ ଟିକେ ପିଲା ଗୋ, ମୋର୍ ଭଞ୍ଜା ତ ବୁନ୍ଦେ ପିଲା ମା, ତମେ ଜୁଆନ ହେଲନ, ତମେ ଜୁଆନ ହେଲନ, ତମେ ଜୁଆନ ହେଲନ, ତମେ ଜୁଆନ ହେଲନ। ନନୀ ଲୋ, ଆମେ ତୁମର ଭଞ୍ଜା, ତୁମର ମଉସା ପୁଅ ବୋଇଲେ ନାଇଁ ହେଇପାରେ? ହେଁ? ତାକର ମା ଥିବେ, ବାପା ଥିବେ, ତାକର ଭାଇ ବହେନ ମାନେ ବି। କାଁ କରବ ସେ? ହେଁ? ମୋର୍ ମାଇସି ଚିହ୍ନୁଛନ୍। ସେମାନଙ୍କର ନାଁ ଟିକେ କହେଲେ, ତାକର ଘରର କଥା କହେଲେ, ତାକର ଗାଁର ନାଁ କହେଲେ, ତାକର ପଡ଼ାର କଥା କହେଲେ ଭାରି ବିଶ୍ୱାସ କରମୁ। ହଁ? ତାକର ପଡ଼ାର ନାଁ କହେଲେ, ତାକର ପଡ଼ାର ନାଁ କହେଲେ। A ରୁ Z ତକ୍ କହେବ। A ରୁ Z। ସଖା। ଆମର ମାଇସି ତ ଚିହ୍ନି ପାରୁଛନ୍। ମାହେଜି? ମାଇସି। ମୁଇଁ ଏ ମାହେଜି ବୋଲଛେଁ। ଆମର ମାଇସି ଚିହ୍ନୁଛନ୍ ଆର୍ ଆମର ପାଖକେ ଆଉଛନ୍, ଘିଚି ନଉଛନ୍। ଏ, ନା ଗୋ ମାଉସୀ। ତମର ତୁନ୍ ଶାଗ ଭଲ୍ ଲାଗ୍ସି ଗୋ। ସଖା, ମୁଇଁ ପରେ ଯଶୋଦାର ସୁତ ଗୋ ମାଇ। ଗୋପେ ଗୁପତ ଗୋ ମାଇ, ଗୋପେ ଗୁପତ। ହଁ, ଏଇ ଯେ ବୁଆ ଗୋ ମୋର ଲକେଟ। ସଖା, ବାସ ମୋର ଅଟେ ମଧୁବନ, ବାସ ଅଟେ ମୋର ମଧୁବନ, ଏ ମୋର ସୁନ ଧନ ଗୋ ସୁନ ଧନ। କହୁଅଛି ତୋ ଆଗେ ବଚନ, କହୁଅଛି, ସଖା, ମାମୁଁ ମୋର କଂସା ସୁର, କଲେ ଅନ୍ୟାୟ ବିଚାର ଗୋ, କଲେ ଅନ୍ୟାୟ ବିଚାର। ମାମୁଁ ମୋର କଂସା ସୁର, କଲେ ଅନ୍ୟାୟ ବିଚାର ଗୋ, କଲେ ଅନ୍ୟାୟ ବିଚାର। ସରପୁତ୍ର କଲେ ମାମୁଁ ହତ, ସରପୁତ୍ର କଲେ ମାମୁଁ ହତ, ସରପୁତ୍ର କଲେ ମାମୁଁ ହତ ଗୋ ମାଇ। ଗୋପେ ଗୋପାଳ ଗୋ ମାଇ, ଦେବକୀ ସୁତ। ସଖା, ରାତ୍ର କାଲେ ବସୁଦେବ ନନ୍ଦ ମନ୍ଦିରରେ ଠାବ ଗୋ, ନନ୍ଦ ମନ୍ଦିରରେ ଠାବ। ବାବୁରେ, କାଣା ହେଇଛେ ଜାନଛ? ଆଗୋ, ରାତ୍ରେ କାଲ ବସୁଦେବ ନନ୍ଦ ମନ୍ଦିରରେ ଠାବ ଗୋ, ନନ୍ଦ ମନ୍ଦିରରେ ଠାବ। ସେଇ ଦିନୁ ହେଲି ନନ୍ଦ ସୁତ, ସେଇ ଦିନୁ ହେଲି ନନ୍ଦ ସୁତ ମାଇ। ଗୋପେ ଗୋପାଳ ଗୋ ମାଇ, ଦେବକୀ ସୁତ। ବାବୁରେ, ବାସ ମୋର ଅଟେ ମଧୁବନ। ବାସ ଅଟେ ମୋର ମଧୁବନ। ଏ ମୋର ସୁନା ଧନ ଗୋ, ସୁନା ଧନ ଗୋ, ଗେହ୍ଲେଇ ଧନ। ଆଗୋ, ତମେ ଯେନ୍ଟା ପଚରାଇଛ, ଏବେ ତମକେ କହିଦେନି। ହେଲା, ହେନୁ ଆଇଛୁ। ନାଇଁ ହେଇପାରେ। କେନ୍ତା କଲେ ହେସି? ମୁଟେ ନାଇଁ ହେଇପାରେ। ବାବୁ ଗୋ। ଓ, ଓ। ଇଟା ତୁମେ ଯ ଗୋ, ସକାଲେ ଆଇବ। ଆମେ ଆଜି ସଖା, ଆମେ ଆଜି ନାଇଁ ଯାଉଁ। ସଖା। ଆମେ ନାଇଁ ଯାଉଁ ଗୋ। ବୋଲେ ନାଇଁ ଯାଅ? ନାଇଁ। ଯ ଗୋ ବାବୁ, ସକାଲେ ତୁମର ମାମୁଁ ଆସିଲେ ଆସିବ। ସଖା, କାଏଁ ବୋଲୁଛନ୍ ଆମର ମାଇ? ଆଜ୍ ଦେଖା କରମି, କାଏଲ୍ ଦେଖା କରମି, ମୋର୍ ଛୁନକୁ ଛୁନା ବାବୁ, ସିଓର ଦେଖା କରମି। ମୋର୍ ଦିନ କଟୁଛେ ଧନ ତୋର୍ କରି ଇନ୍ତଜାର। ଏ ମୋର୍ ଗୁଲଫି ରାନୀ ଚକୋବାର, ତତେ ମିସ୍ କରୁଛେଁ ବାରମ୍ବାର। ଏ ମୋର୍ ଗୁଲଫି ରାନୀ ଚକୋବାର, ତତେ ମିସ୍ କରୁଛେଁ ବାରମ୍ବାର। ଆଏଜ୍ ଦେଖା କରମି, କାଏଲ୍ ଦେଖା କରମି, ଛୁନକୁ ଛୁନା ବାବୁ, ସିଓର ଦେଖା କରମି। ଆଏଜ୍ ଦେଖା କରମି, କାଏଲ୍ ଦେଖା କରମି, ଛୁନକୁ ଛୁନା ବାବୁ, ସିଓର ତତେ ମିଲମି। ଆର୍ ଦିନ କରୁଛେ ଧନ ତୋର କରି ଇନ୍ତଜାର। ଏ ମୋର୍ କୁଲଫି ରାନୀ ଚକୋବାର, ତତେ ମିସ୍ କରୁଛେ ବାରମ୍ବାର। ଏ ମୋର୍ କୁଲଫି ରାନୀ ଚକୋବାର, ତତେ ମିସ୍ କରୁଛେ ବାରମ୍ବାର। ଇଚ୍ଛା ଥିଲେ କାଏ କରବୁ, ନନ୍ଦ ଅଛେ ଘର। ଇଚ୍ଛା କଲେ କାଏ କରବୁ, ନନ୍ଦ ଅଛେ ଘର। ଆଏଜ୍ ଦେଖା କରିବି, କାଏଲ୍ ଦେଖା କରିବି, ସବୁବେଲେ ଇନ୍ତଜାର କରି ମତେ ଦିନ କାଟୁଛେ। ଏ ମୋର୍ କଲିଆ କାନୁ କଲା ଧାନ୍, ତତେ ମିସ୍ କରୁଛେ ବାରମ୍ବାର। ଏ ମୋର୍ କୁଲଫି ରାନୀ ଚକୋବାର, ତତେ ମିସ୍ କରୁଛେ ବାରମ୍ବାର। ଏ ମୋର୍ କଲିଆ କାନୁ ଗଲା ଧାନ୍, ମତେ ଘାଟି ସାନି, ମତେ ଘାଟି ସାନି, ମତେ ଘାଟି, ଘାଟି, ଘାଟି ସାନି, ନାଇଁ ମାର୍, ନାଇଁ ମାର୍, ନାଇଁ ମାର୍। ଏ, ରହିଯା, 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 ରହିଯା। ବାବୁରେ, ସଖା, ଏତେ କଥା କହିକରି ବି, ଏଁ? ସଖା, ଏତେ କଥା କହିକରି ବି ଆମକେ ଚିହ୍ନି ନାଇଁ ପାରୁଛନ୍, ଜାନି ନାଇଁ ପାରୁଛନ୍, କପାଟ ଗୁଡ଼ି କରି ରହୁଛନ୍। ଟିକେ ତାଙ୍କର କପାଟକେ ଖୁଲତେ ଆର୍ ଦେଖତେ ବେଲେ ସେ ଭଲ୍ ହେତା। କାଣା ଆଖେ ସିଧିଆ ହେବ? ତୁମର ଆଖେ ହଉ। କାଁ ବୋଲୁଛନ୍? କିଏ ଆସିଛୁ? କିଏ ଆଇଛୁ? ଆଗୋ, ଜାମୁ ଡାଲ ଖୁଚି, ମୁଇଁ ଜାମୁ ଡାଲିଆ। ବାସୁତ ମାଖି, ମୁଇଁ ବନମାଲିଆ, ମୁଇଁ ବନମାଲିଆ। ଜାମୁ ଡାଲ ଖୁଚି, ମୁଇଁ ଜାମୁ ଡାଲିଆ। ବନ ଫୁଲ ମାଖି, ମୁଇଁ ବନମାଲିଆ। ମୁଇଁ ଭାବରସିଆ ଗୋ, ମୁଇଁ ଭାବରସିଆ। ମୁଇଁ ଭାବରସିଆ ଗୋ, ମୁଇଁ ଭାବରସିଆ। ହଲି ଝୁଲି, ହାରେ, ହଲି ଝୁଲି ଆରେ ମୋର୍ ଘନ କାଲିଆ। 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 ହଲି ଝୁଲି, ହଲି ଝୁଲି ଆରେ ମୋର୍ ଘନ କାଲିଆ। ସଖା, ସଖା, ଟିକେ ରହିଯ। ସେଇ ଘନ କାଲିଆ ଆଉର୍ ସେ ସୁଦାମା ଦେଖୁଛ, ସାଙ୍ଗେ ଅଛୁ ଆର୍ ଆସିଛୁ। କାଁ ହେଲା ଯେ ତମେ ଅବମାନ୍ୟ କରୁଛ, ଆମର କଥାକେ ନାଇଁ ମାନୁଛ? ତମେ ଟିକେ ତମର କପାଟକେ ଖୁଲି କରି ଦେବ ବୋଲେ ଦହି ମହି କରି ଖାଇତୁ ନାଇଁ ଯାତୁ ଗୋ। ଏତେ ନଖରା କାଏଁ ଯେ ହଉଛ? ମା ଗୋ, ଆମର ଭଞ୍ଜା ହେଲେ ଆମର ପଦେ କଥାକେ ମାନି କରି ଯାଇ ସାରତେ ନ। ତମେ ଜଗ ହେଡ଼େ। ହଏ ଗୋ, ଆମର ଦହି ମହି ତ ଆମର ନିନି ଠାନେ ନି ହେବାର୍ ନ। ସେମାନେ ଖାଇ ଦଉଛନ୍ ସବୁ। ନା ଗୋ, ତମେ ଏଡ଼େ ଭୁକା ସୁସା ହେଇକରି ତମର ମା ବୁଆ ପାଇଥିଲେ ତମକେ କେ। ଆମର ଲାଗି ଟିକେ ବି ନାଇଁ ଛାଡ଼ି ଦଉଛନ୍। ହେ ସଖା, ହେ ମଠିଆକେ ଗଲେ ଫଟେ ଫୁଟା କରି ଆନ ଯେ ହେ ଖପରିକେ ଚାଟମା। ହେନ୍ତା କର୍ମା। ଖୋ, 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 ନାଇଁ କହନ। ମୋର ଚାଖନା ବାଲା ମାନେ। ଆରେ ତୋର ବୁଆ କେ ରଖି ଦେଇଛେ ଦହି ଲବଣୀ ସର। ଆରେ ତୋର ବୁଆ କେ ରଖି ଦେଇଛେ ଦହି ଲବଣୀ ସର ଗୋ ବେଣୁଧର। ପିଲାରେ ଦେଖେଇ ଦେଲେ ଖାଇତୁ ସଲ ସଲ। ହଏ ପିଲା ଦେଖେଇ ଦେଲେ ଖାଇତୁ ସଲ ସଲ। ଏ, ଛାଡ଼ବୁ ଆରେ। କଥା କହୁଛୁ। ନାଇଁ ଚଲେ। ତୋର ବୁଆ କେ ରଖି ଦେଇଛେ ଦହି ଲବଣୀ ସର, ଦହି ଲବଣୀ ସର ଗୋ ବେଣୁଧର। ପିଲାରେ ଦେଖେଇ ଦେଲେ ଖାଇତୁ ସଲ ସଲ। ହଏ ଗୋ ବାବୁ, ଦେଖେଇ ଦେଲେ ଖାଇତୁ ସଲ ସଲ। ଦେଖେଇ ଦେଲେ ଶୁଣ ତ। ସଲ ସଲ। ଦେଖେଇ ଦେଖ ଖାଲି। ଦେଖେଇ ଦେଖ ଅଛେ। ହେଁ? ଆମର ବାବୁ ଅଛେ। ଖାଲି ଦେଖେଇ ଦେଖ। ଆମର ବାବୁ କାଥି ଲାଗେ ଅଛେ? ହେଁ? ହଁ। ଗୋ। ଆରେ ଲମ୍ର ଠକ ଧଇରେ ଯଶୋଦା ମା ଠାନେ, ତୋର ଯଶୋଦା ମା ଠାନେ। ଆରେ ବାଟ ଭୁଲି କରି ଧାଇଁ ଆଇଛୁ କାଁ ପାଇବୁ ଇନେ। ଲମ୍ର ଠକ ଧଇରେ ଯଶୋଦା ମା ଠାନେ, ତୋର ଯଶୋଦା ମା ଠାନେ। ବାଟ ଭୁଲି କରି ଧାଇଁ ଆଇଛୁ କାଁ ପାଇବୁ ଇନେ। ମା ବିଲାସି ମହିରେ ପିଲା ସତେ ଖଲ୍ ଖଲ୍। ମା ବିଲାସି ଦହିରେ ପିଲା ସତେ ଖଲ୍ ଖଲ୍। ମାମୁ ଗୋ, ପିଲା ମାଡ଼ି ବସ୍ତା କାଏଁ ଯେ? ମୋର୍ ଭଞ୍ଜା ପିଲାଟା, ସେ ମୋର୍ ସେ ମଉସା ପୁଅ କି ନି। ମୋର୍ ବୋହୂ ନାଇଁ ଦେଲେ ମୁଇଁ ପଛେ ଦେମି ଆଜି। ପିଲାରେ ଦେଖେଇ ଦେଲେ ଖାଏ ତ ସଲ୍ ସଲ୍। ହଇରେ ପିଲା ଦେଖେଇ ଦେଲେ ଖାଏ ତ ସଲ୍ ସଲ୍। ଦେଖେଇ ଦେଲେ ଖାଏ ତ ସଲ୍ ସଲ୍। ହଏ ଗୋ ବାବୁ, ଦେଖେଇ ଦେଲେ ଖାଏ ତ ସଲ୍ ସଲ୍। ଯିବରେ ତୁମେ ନାଇଁ ଯାଅ କାଏଁ ଗୋ ପିଲା? ମୁଟେ ନାଇଁ ଯାଅ। କାଏଁ ହେଲା ଯେ ଯିମୁ ଆମେ? ଖାଲି ଖୁଆତି। ଆର୍ କେନେ ଶୁଆତି? ଘରେ। ନାଇଁ, ନାଇଁ, ନାଇଁ। ଓ। ଆଁ? ଆଗୋ, କଥାଟେ କହେମି କେଁ? ମାମୁ ଘରକେ ଆଇଛୁ, ଆମେ କାଁ ଡରମୁ କେଁ? ହେ କପାଟକେ ଫାଡ଼ି ଦେମୁ ପୁରା ମାରିଗଲା। ଆର୍ ସମି ଯିମୁ। ମାମୁ ଘରକେ ଆଇଛୁ, ଡରମୁ ପରେ। କଥାଟେ କହେମି କେଁ? ନନି ଲୋ, ଇହାଦେ ଜଣା ପଡ଼ବା ଆମର ଭଞ୍ଜା କି ଦୁସରା କାଣା ଯେ। ଆଁ? କଲା କାହ୍ନୁ ବଇଁଶୀ ଧାରୀ, ଆର୍ ଆସିଅଛ ଯେବେ ମୋହର ପୁରୀ, ମୋହର ପୁରୀ। ଆରେ ବିଜେ କଲ ଯେବେ ମୋହର ପୁରୀ, ମୋହର ପୁରୀ। କଲା କାହ୍ନୁ ବଇଁଶୀ ଧାରୀ, କଲା କାହ୍ନୁ ବଇଁଶୀ ଧାରୀ। ବାବୁ ଗୋ, ଆଗୋ ସେ ଅମୃତ ରସ କର ପରକାଶ। ବାବୁ ଗୋ, ସେ ଅମୃତ ରସ ମା କର ପରକାଶ। ଢାଳି ଦିଅ ବାରେ ସେ କୃପା ବାରି। କଲା କାହ୍ନୁ ବଇଁଶୀ ଧାରୀ, କଲା କାହ୍ନୁ ବଇଁଶୀ ଧାରୀ। ବାବୁ ଗୋ। ମାଇ ଗୋ। ଆରେ ତୁମ ଠାନେ ମୋ ନିବେଦନ ଗୋ, କହିଦେବ ବଂଶୀ ଜନମ ମା, କହିଦେବ ସେ ତତ୍ତ୍ୱଜ୍ଞାନ। ତୁମ ଠାନେ ମୋ ନିବେଦନ ଗୋ, କହିଦେବ ବଂଶୀର ଜନମ ମା, କହିଦେବ ସେ ତତ୍ତ୍ୱଜ୍ଞାନ। ବାବୁ ଗୋ। ବଏଲେ ଆମେ ପିଲାକୁ ହେ ବଂଶୀ ଜନ୍ମର କଥା ପଚରଉଛୁ। ତମେ କାଁ ହେଲା ଯେ ହେନକେ ବୁଡ୍ ହଏ ଗୋ, ତମେ ନାଇଁ ଜାନବା। ଇ ବଂଶୀ ଗୁଟେ କେବେ ଜନମ ହେସି ଗୁଟେ ଇଟା କଥା। ଇଟା ନାଇଁ ଗୋ, ହେଟା ଉପରୁ ପଡିଥିଲା। ଏ ତୁମ ଠାନେ ମୋ ନିବେଦନ ଗୋ, କହିଦେବ ବଂଶୀର ଜନମ ମା, କହିଦେବ ସେ ତତ୍ତ୍ୱଜ୍ଞାନ। ଆଗୋ ସେ ବଂଶୀ କେଉଁ ପରି ପାଇଥିଲ ହରି? ଆଗୋ ସେ ବଂଶୀ କେଉଁ ପରି ପାଇଥିଲ ହରି? ବଂଶୀ କିଏ ଦେଲା କହ ମୁରାରୀ? କଲା କାହ୍ନୁ ବଇଁଶୀ ଧାରୀ, ବାବୁ ଗୋ, କଲା କାହ୍ନୁ ବଇଁଶୀ। ମୁହଁକେ ଆମିଲ ଆମିଲ କରିଦେଲେ ନ। କହି ପାରବ ବୋଲେ କହ। ତମେ ହେନ୍ତା ଯିବ ବୋଲେ ବି ଚଲବା, ଯ। ମୋରଟା ଧର। ଏକ୍ଚୁଆଲି ଯେ, ନାଇଁ ତାରଟା ଧର। ବାବୁ ଗୋ, ଆର୍ କେଉଁ ଅସ୍ତ୍ରେ ହୋଇଛେ ଫୋଡ଼ା ଗୋ, କେତେ ଶର ହୋଇଛେ ଯୋଡ଼ା ମା, କେତେ ଶର ହୋଇଛେ ଯୋଡ଼ା। କେଉଁ ଅସ୍ତ୍ରେ ହୋଇଛେ ଫୋଡ଼ା ଗୋ, କେତେ ଶର ହୋଇଛେ ଯୋଡ଼ା ମା, କେତେ ଶର ହୋଇଛେ ଯୋଡ଼ା। ଆଗୋ କେଉଁ ରନ୍ଧ୍ରେ କେଉଁ ଦେବୀ ରହିଛନ୍ତି? ମାମୁଁ ଗୋ। ହଁ, ତିନି ଥର। ଆଗୋ ମାମୁଁ। ଓ! ପିଲା, ହେ ବଇଁଶୀରେ କେତେଟା କଣା କରା ହେଇଥିଲା? ହଁ, ହଁ। ଆର୍ ସେ କଣାମାନକୁ କେନ୍ କେନ୍ ଭଗବାନ ଥିଲେ? ହଁ, ଲାଗବା, ହଁ। ସେଟା କହେବେ ପିଲା। ବଇଁଶୀ। ଆର୍ ପିଲା ନାଇଁ ଜାନଲେ ତମେ କହେବ। ହଁ, ହଁ। ଯେ କହେଲେ ନେବ। ପଛେ ପଛେ ଆଇଛ ଯେ। କେ ଘରକେ ନେବ ଗୋ? ଖୁଅ, ଏଇଟା ଆରମ୍ଭ ନାଇଁ ହେବାର, ତମର ଘରକେ ଯିବ? କାଁ ହେଲା ଗୋ, ନିଅ ଗୋ, ଗରିବ ପିଲାମାନେ ଗୋ ଆମେ। ଆର୍ କେଉଁ ଅସ୍ତ୍ରେ ହୋଇଛେ ଫୋଡ଼ା ଗୋ, କେତେ ଶର ହୋଇଛେ ଯୋଡ଼ା ମା, କେତେ ଶର ହୋଇଛେ ଯୋଡ଼ା। ବାବୁ ଗୋ, ହଁ? ଆଗୋ କେଉଁ ରନ୍ଧ୍ରେ କେଉଁ ଦେବୀ ରହିଛନ୍ତି? ବାବୁ ଗୋ, କେଉଁ ରନ୍ଧ୍ରେ କେଉଁ ଦେବୀ ରହିଛନ୍ତି? ଆର୍ କେତେ ରନ୍ଧ୍ର ତହିଁ ଥିଲେ ତ କରି କଲା କାନ ବଇଁଶୀ ଧାରୀ, କଲା କାନ ବଇଁଶୀ ଧାରୀ, କଲା କାନ ବଇଁଶୀ ଧାରୀ, କଲା କାନ ବଇଁଶୀ ଧାରୀ। ବାବୁ ଗୋ। ମାଇ ଗୋ। ସେ ବଂଶୀକୁ କେ ରଖିଥିଲେ ଗୋ? ଦ୍ୱାପରରେ ତୁମକୁ ଦେଲେ ମା, ଦ୍ୱାପରରେ ତୁମକୁ ଦେଲେ। ସେ ବଂଶୀକୁ କେ ରଖିଥିଲେ ଗୋ? ଦ୍ୱାପରରେ ତୁମକୁ ଦେଲେ ମା, ଦ୍ୱାପରରେ ତୁମକୁ ଦେଲେ। ସେ ବଂଶୀକୁ ଧରିଲ ହେ ନନ୍ଦବାଳ। ସେ ବଂଶୀକୁ ଧରିଲ ହେ ନନ୍ଦବାଳ। ତେରି। ବଂଶୀ କିଏ ଦେଲା କହ ମୁରାରୀ? କଲା କାହ୍ନୁ ବଇଁଶୀ ଧାରୀ। ବାବୁ, କଲା କାହ୍ନୁ ବଇଁଶୀ ଧାରୀ। ବାବୁ ଗୋ, କାଁ ହେଲା ଯେ ମୁହଁ କାନକେ ଶୁଖେଇ ଦେଲ ନ? ବନେ ତ କହୁଥିଲ ମୁଇଁ ତୁମର ଭଞ୍ଜା, ବନେ ତ କହୁଥିଲ ମୁଇଁ ତୁମର ମଉସା ପୁଅ ବୋଲି କରି। କାଁ ହେଲା? ହେନ୍ତା କେଁ? ଆଗୋ ଆମେ ମୁହଁ ନାଇଁ ଶୁଖେଇ। ତମେ ହେ, ତମର କପାଟକେ ଗୁଡ଼ି ଥିବ, ଆର୍ ଭଟର ଭଟର ହଉଥିବ ଯେ ଆମେ କାଣା, ଆମେ କୁକୁର ଭଲିଆ ବାହାରେ ଜୁଗିଥିମୁ? ଆଗୋ କପାଟକେ ଖୁଲ। ତମର ଖୁଲି ଦିଅ ଆର୍ ତମର ସାଙ୍ଗେ ବସିକରି ମୁହାଁମୁହିଁ ଟିକେ କଥା ହିଅ। ଏ! ଚୋର ଉଧାର, ଆମକୁ ଚୋର। ସଖା, ଇ ରାତି 1 ବଜେ ନୁ ଆସଲେ ନ, ସକାଲ ପାଇ ଯାଉଛେ ନ, ତମେ ଚୋର ହେଲେ ତମର ଏତେ ବେଲୁ ଆମେ ବସିଥିତୁ ହିଁ ନାଇଁ। ନାଇଁ ପଲାତୁ ନା ଚୁରା ଚୁରା କରି। ହଏ ଗୋ, ତମେ ଜାନିଛ ବୋଲେ ତ କହେବ, ନାଇଁ ଜାନି ବୋଲେ ଯିବ। ଏତେ ଲମ୍ବା ଚଉଡ଼ା କାଇଁ ହେଲା ଯେ? ଯେ ଗୁଟେ କଥା। ପହଲା ନେବ କା? କହେଲେ ତମର ଘର ଭିତରକେ ଆମକେ ନେବ କେ? ତମେ ପହଲା କହ ତ ଆମର ମନକେ ଗଲେ। ଏ, ତୋର ଗୁଟେ କାଁ ମନ? ଆମେ ନାରୀ ମାନେ ହଁ ବୋଲେ ହଁ, ନାଇଁ ବୋଲେ ନାଇଁ, ଜାନିଛ? ତ ସଖା। ବିହା ଏ ମନ ବୋଲେ ପଲ୍ଲା ବହି ତାକ ତ। ହଁ। ତୋର ବାବୁ। ହେଁ? ହଁ। କାଣା ହେଇଛେ? କାଣା? କହିଦେମା? ହଏ। ତ ଗୁଟେ କଥା କହେମା ରେ ବାବୁ। କାଣା? ଆମର ବୃଦ୍ଧ ବବାଟେ ମତେ ଗୁଟେ ପ୍ରଶ୍ନ ପଚରେଇଥିଲେ ରେ ବାବୁ। ପ୍ରଶ୍ନ? ସେ ବବାକେ ନାଇଁ ଦେଖିଥାଇ ଯେ ମୁଇଁ ନାଇଁ କହୁଥାଇ। ହଁ। ହେଲେ ଆଜି ଦେଖିନି ନ ମୋର୍ ବବାକେ। ହଏ। ହେଲେ କହିଦେମା ସେ କଥା ଯେ ପ୍ରଶ୍ନ କରିଥିଲେ। ଓକୁ ବୁକେ ହେଇଯାଉ। ଏଁ? ଓକୁ ବୁକେ ହେଇଯାଉ। ଆଗୋ ଶୁଣ ଶୁଣ ରାଧା ମାଇ, ମୋର୍ ପ୍ରଶ୍ନର ଉତ୍ତର। ଆଗୋ ଶୁଣ ଶୁଣ ରାଧା ମାଇ, ମୋର୍ ପ୍ରଶ୍ନର ଉତ୍ତର। ଯେଉଁ କାଳେ ମୋ ମୃତ୍ୟୁ ହେଲା, ଶୁଣ ଆହେ ନାରୀବର। ଆଗୋ ଯେଉଁ କାଳେ ମୋ ମୃତ୍ୟୁ ହେଲା, ଶୁଣ ଆଗୋ ନାରୀବର। ସଖା, ବାବୁରେ, ଯେତେବେଲେ ମୋର୍ ମୃତ୍ୟୁ କାଳ ଆସିଯାଇଥିଲା, ଯେତେବେଲେ ମୁଇଁ ମରି ଯାଇଥିଲି, ଓହୋ। ସେଇ ସମୟରେ ବାବୁ ମତେ କିଏ କିଏ ଭୁଇକୁ ନେଇଥିଲେ ଆର୍ ପୁରେଇଥିଲେ ଜାଣିଛ? କାଣା? ଏଁ? ହଁ। ଆଗୋ ପଞ୍ଚୁ ପାଣ୍ଡବ ତାକ ଭାଇ ଆସି ମତେ ବୋହି ନେଲେ। ଆଗୋ ପଞ୍ଚୁ ପାଣ୍ଡବ ପାଞ୍ଚ ଭାଇ ମତେ କାନ୍ଧେ ବୋହି ନେଲେ। ଆଗୋ ଛଅ ଖଣ୍ଡ କାଠରେ ମତେ ଅଗ୍ନିଦାହ ଲଗାଇଲେ। ଛଅ ଖଣ୍ଡ କାଠରେ ମତେ ଅଗ୍ନିଦାହ ଲଗାଇଲେ। ହେଁ? ଆଗୋ କିଏ ବଚିଥିଲା ଯେ? ଆଗୋ ମୋର୍ ବଂଶରେ ନାଇଁ ଥାଇ। ସେଇ ପଞ୍ଚୁ ପାଣ୍ଡବ ଥିଲେ, ସେଇ ପଞ୍ଚୁ ପାଣ୍ଡବ ମତେ ଲଗେଇଥିଲେ। ସେଇ ମୋର ସଖା ଯେନ୍ ଥିଲେ, ତାଙ୍କର ଭାଇ, ସେଇମାନେ ମତେ ଲଗେଇଥିଲେ। ଆଗୋ ଛଅ ଖଣ୍ଡ କାଠରେ ମତେ ଅଗ୍ନିଦାହ। ଆଗୋ କହି ଦଉଛେ ଶୁଣ। ଆଗୋ ଛଅ ଖଣ୍ଡ କାଠରେ ମତେ ଅଗ୍ନିଦାହ ଲଗେଇଲେ। ଚନ୍ଦନ ବଣରୁ କାଠ ଆଣି ମତେ ପୁଡ଼େଇଥିଲେ। ସଖା, ଯଦି ଅବିଶ୍ୱାସ ଅଛି ମହାଭାରତ ପ୍ରମାଣ। ହଁ, ହଁ। ସବୁ ପୁଡ଼ି ଯାଇଥିଲା କେ ଗୋ? କିଛି ନାଇଁ ପୁଡ଼ିଥାଇ, କିଛି ନାଇଁ। ଆଗୋ, ହେତେ କହିଦେଲେ ବହୁତ କଥା ଅଛେ, ଜାଣିଛ? ଯେତେବେଲେ ମତେ ଅଗ୍ନିଦାହ କରିଥିଲେ, ଯେତେବେଲେ ମତେ ପୁଡ଼େଇଥିଲେ, ଶୂନ୍ୟବାଣୀ ହେଇଥିଲା। ଶୂନ୍ୟବାଣୀ ଯେତେବେଲେ ହେଇଥିଲା, ମୋର ଆଙ୍ଗୁଠି ପୁଣ୍ଠି ସବୁ ପୁଡ଼ି ଯାଇଥିଲା, ହେଲେ ମୋର ଦାରୁ ବ୍ରହ୍ମ ନାଇଁ ପୁଡ଼ିଥାଇ। ହେଁ? ନିରାକାର ବ୍ରହ୍ମ ଯେ ରହିଯାଇଥିଲା, ସେ ମୋର ହୃଦୟଟା ନାଇଁ ପୁଡ଼ିଥାଇ। ସେରେ ହୃଦୟ ରହିଯାଇଥିଲା, ତାକେ ଜଳମଗ୍ନ କରିଥିଲେ। ଆଗୋ ପଞ୍ଚୁ ପାଣ୍ଡବ ଆସିନ ମତେ ଅଗ୍ନିଦାହ କଲେ। ଚନ୍ଦନ ବଣରୁ କାଠ ଆଣି ମତେ ପୁଡ଼େଇଲେ। ଆର୍ କାଣା ହେଇଛେ ଜାଣିଛ? ଆଗୋ ମହାଭାରତ ଆଦ୍ୟ ପର୍ବ ଦେଖି ଯାଅ ସେଇଠାରେ। ତତେ ମୋର ଗୋ, ଅଦ୍ୟ ପର୍ବ ଠାରେ ଅଛି। ଗୀତେ ଲେଖେ କୋଷ୍ଠ ବାବୁ ତାହା ହସି ହସି ହସି। ସୟନୀ, ଯେତେବେଳେ ମତେ ପୁଡ଼େଇଥିଲେ, ଶ୍ରୀକୃଷ୍ଣ ଭଗବାନକେ ଛଅ ଖଣ୍ଡ କାଠରେ ପୁଡ଼େଇଥିଲେ ରେ ବାବୁ। ଚନ୍ଦନ କାଠରେ ପୁଡ଼େଇଥିଲେ। ହଁ, ହଁ। କେନ୍ଠାନେ ପ୍ରମାଣ ଅଛି ଜାଣିଛ? ମହାଭାରତ ଆଦ୍ୟ ପର୍ବ ଠାରେ ପ୍ରମାଣ ଅଛି। ହଁ। ଯାଇକରି ଦେଖିପାର। ଆଗୋ, ଆଦ୍ୟ ପର୍ବ ବଇନି ପୁରା ଆଦ୍ୟ ପର୍ବକେ ଯାଇକରି ଦେଖ, ପାଇଯିବ ହେନେ। ବହି ସାରାକେ ନାଇଁ ପୁରବ, କହେମି, ହେଁ? ଆଗୋ 57 ପୃଷ୍ଠାରେ ଗୋ ଯାଇ ତମେ ଫେରି ଦେଖ। ସେହିଠାରେ ଅଛି ଏହା ପ୍ରମାଣ ସତ୍ୟ ଅଟେ ମୋର। ସଖା, ଆମର ବବା ପଚରିଥିଲେ, ଆମର ବୃଦ୍ଧ ବବା, ତାକର ଆଶୀର୍ବାଦ ଆମର ଠାନେ ଥାଉ ସବୁବେଲେ। ବୋଲୋ ଆନନ୍ଦ କେବା। प्रेम से बोलो राधे कृष्ण। ତ ସଖା, ଆମର ବବାକେ ଯେନ୍ଟା କହେନା ସେଟା ହେଇଥିବା ତ, ଭୁଲ ବି ହେଇଥିବା, କହି ତ ନାଇଁ ହୁଏ। ତ ସଖା, ଆମର ମାଇ କାଣା ପଚରିଥିଲେ ଆମକେ? କାଣା ପଚରିଥିଲେ? ଏଇ ବଂଶୀର ଜନ୍ମ ପଚରିଥିଲେ। ହଁ। ଆଗୋ ବଂଶୀର ଜନ୍ମ ଶୁଣ ସଜନୀ, ପୂର୍ବ କାଲେ ବ୍ରହ୍ମା ଯଜ୍ଞରେ ପୁଣି ବାଉଁଶ ବୃକ୍ଷ ଯେ ଉତ୍ପତ୍ତି କଲେ, 130 ପଗରେ ତାକୁ କାଟିଲେ ଗୋ ତୋତେ ଦେଉଛି ବୁଝାଇ। ପାଞ୍ଚ ଗୋଟି ଧନୁ ଏକ ଗୋଟି ବଂଶୀ। ଆଗୋ ପାଞ୍ଚ ଗୋଟି ଧନୁ ଏକ ଗୋଟି ବଂଶୀ ଧାତା ନିର୍ମାଣ କରିଲେ ଗୋ ରାଧିକେ। ଶୁଣ ତୋର କର୍ଣ୍ଣ ପଥେ, ଶୁଣ ତୋର କର୍ଣ୍ଣ ପଥେ ଗୋ ରାଧିକେ। ଶୁଣ ତୋର କର୍ଣ୍ଣ ପଥେ। ସଖା, ବଂଶୀ ଜନ୍ମ ପଚରିଥିଲେ ରେ ବାବୁ। ବଂଶୀ ଜନ୍ମ କହିଦେନା ହେଲା କେ ବୋଲି ପଚରେ ଦେଖ। ଆଗ ହେଲା ଗୋ। ଭଲ ବୁଝଉଛ। ହେଲା। ଭଲ ବୁଝଉଛ। ଇଟା ସେ ଆମର କାଁ ବୋଲବେ ନା, ଗାନ୍ଧୀ ମ୍ୟାନେଜର ସେ କଷ୍ଟ ଛତ୍ରିଆ ନାଇଁ କେଁ? ହଏ ଗୋ। କୃଷ୍ଣଟେ ଆନିଥିଲା, ଭଲ ବୁଝଉଛେ। ହଏ, କାଣା ସେ ରହେଲା ଗୋ? ହଏ, ହଏ। ପରଛା କହ, ଖୁଲି। ପରଛା ବେଲେ କାଣା ଗୋ? ନାଇଁ ବୁଆ, ତୁଇ ଏନ୍ତା ନାଇଁ କର ତ। ଖୁଲି ଖୁଲା କରି ବୁଝୁଛେ। ତମେ କହେଲା ତ, ଆର୍ ଇଟା ମାନେ କିଏ କହେବା ଇଟା? ଏ ଫୁଡୁ। ତମର ଇ ଭାତୁଆ ଲିଷ୍ଟ କହେବା। ଏ ଫୁଡୁ ମାନେ କାଁ? ନା ଗୋ, ଇ ଫୁଡୁ ମାନେ ବି କହେଲା ଯା। ହେଁ? ଏ ଫୁଡୁ କହେମୁ କାଁ ଗୋ? ସଖା, ବାବୁରେ, ସବୁ କହେଲା ଜାଗି ମନକେ ହାୟ ଲାଗ୍ସି। ଆଗୋ ଅଗ୍ରପଗେ ବସି ହୋଇଛି ତାର ଚାମୁଣ୍ଡାରେ କରେ ସପ୍ତ ରଙ୍ଗୀନ, ସପ୍ତ ରଙ୍ଗେ ସପ୍ତ ସୁର ରଖିଲେ। 16 ଯେ 16 ଅନ୍ଧାରମୟୀ ଗୋ ପଞ୍ଚମେ ବଇନି ନିଷାଦ। ଏହି ସପ୍ତ ସୁର ସାରେ ଗାମା ପାଦାନି। ଆଗୋ ଏହି ସପ୍ତ ସୁର ସାରେ ଗାମା ପାଦାନି। ବଂଶୀରେ କଲେ ସ୍ଥାପନ ପ୍ରାଣ ଧନ। ହେଲା କେ ତୋର ମନ ପୂର୍ଣ୍ଣ, ହେଲା କେ ତୋର ମନ ପୂର୍ଣ୍ଣ ପ୍ରାଣ ଧନ, ହେଲା କେ ତୋର ମନ ପୂର୍ଣ୍ଣ। ସଖା, କାଣା କାଣା ବୋଲୁଛ ରେ ବାବୁ? ଇ ବଂଶୀରେ ବୋଲେ ଦେବତା ମାନେ ଅଛନ୍ କେଁ? ହଁ। ଇ ବଂଶୀରେ ଦେବତା ମାନେ କାହିଁ ଗଲେ? ଇ କେନ୍ କେନ୍ ଫୁଡୁରେ କେନ୍ କେନ୍ ଦେବତା ରହୁଛନ୍ ବୋଲୁଛନ୍? ହଁ। ଇଟା କଥା କହୁଛନ୍ ରେ ବାବୁ? ହଁ। ହେଁ? ହଁ। ବାବୁରେ, ହେନ୍ତା ନାଇଁ ସେ। ଆଗୋ ପ୍ରଥମ ରନ୍ଧ୍ରରେ ବସିଲେ ସରସ୍ୱତୀ, ଦ୍ୱିତୀୟ ରନ୍ଧ୍ରରେ ବସିଲେ ରତି, ତୃତୀୟରେ ବସିଲେ ଉମା, ପଞ୍ଚମରେ ବସିଲେ ଯୋଉ ରମା ଯେ ପଞ୍ଚମରେ ଜଗଦ୍ଧାତ୍ରୀ। ଆଗୋ ଷଷ୍ଠରେ ସତୀ ଶୁନ କାନ ପାତି, ଆଗୋ ଷଷ୍ଠରେ ସତୀ ଶୁନ କାନ ପାତି। ଛାଡ଼, ଛାଡ଼। ବୁଝାଇ କହୁଛି ତତେ ଗୋ ରାଧିକେ। ଶୁଣ ତୋର କର୍ଣ୍ଣ ପଥେ, ଶୁଣ ତୋର କର୍ଣ୍ଣ ପଥେ ଗୋ ରାଧିକେ। ଶୁଣ ତୋର କର୍ଣ୍ଣ ପଥେ। ସଖା, ଆର୍ କାଁ ବୋଲୁଥିଲେ? କାଁ ବୋଲୁଥିଲେ? ଆର୍ କାଁ ଛାଡ଼ମୁ ବାଇଲ ଗୋ? ହେଁ? ସଖା, ଆଗୋ ସପ୍ତମରେ ଗନ୍ଧର୍ବ କଲେ ବାସ। ବ୍ରହ୍ମା କରିଲେ ତିଆର, ଅବିଶ୍ୱାସ ଥିଲେ ଦେଖ ଯାଇ ଥରେ। ଆଗୋ ଅବିଶ୍ୱାସ ଥିଲେ ଦେଖ ଯାଇ ଥରେ। ନରସିଂହ ପୁରାଣେ ଦେଖ ଗୋ ସଜନୀ। 144 ପୃଷ୍ଠା ତାର, 144 ପୃଷ୍ଠା ଗୋ ତାର, 144 ପୃଷ୍ଠା ତାର। ଯେନ୍ଟା ପଚରାଲ ହେଟା ତ କହିନୁ, ଆର୍ କାଣା ଅଛେ ଭାଇ? କାଣା କାଣା କହଲ ଯେ ମୁଇଁ ତ ସୋର୍ ନାଇଁ ପାଇ? ନାଇଁ ସୋର୍ ପାଇ। ତୁମେ କେନ୍ ଆଡ଼େ କାନ୍ ଦେଇଥିଲ, ମୋର୍ କହେବାଟା ସବୁ ବୃଥା କେଁ? ତେଲ୍ କେନେ ଦେସ? ନିଅ ନିଜେ ଗୋ। ବୋଲେ ବଟେଇ ଦିଅ। ହେ କଥା ନାଇଁ କହ, ଆମକେ ହେନ୍ତାରେ ଭୁର୍ତେ ଦେମା, ଖେଦି ଦେମୁ, ହେଟା ଗୁଟେ କଥା କେଁ ବତି? ଜୁହାତେ ନିନ। ଏତେ ହଇରାଣ ଘାଟି ସାରି କାହାର ଲାଗି ହଉଛୁ? କାହାର ଲାଗି ହଉଛୁ କହ ତ? ମାମୁ ଘରଟା। 1 ବଜେ ନୁ ଆସିକରି ଆମେ ଶଲା ରଡ଼ି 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 ମାଇ ଗୋ, ମାଇ ଗୋ ବୋଲିକରି ଆମର ଗଲା ବସି ଗଲାନ ସଖା। ତମେ ହେନ୍ତା ଫିରି ଯିବ। ବୋଲେ ନାଇଁ ଯ। କାଁ ହେଲା ଯେ ଯିମୁ, କାଁ ହେଲା ଯେ ଯିମୁ ଗୋ? ମାଇ ଘରକେ ଆଇଛୁ, କେଡ଼େ ସୁନ୍ଦର ଡାକିକରି ଆମକେ ଖାନା ପିନା ଦେଇକରି ବଡ଼ ଭଞ୍ଜା ଆସିଛନ୍ ବୋଲି କହେ ତ। ତାପରେ ଖେଦି ବସୁଛ ଖାଲି ଯ ଗୋ, ଯ ଗୋ, ଯ ଗୋ। ବାପରେ, ତମର ଏନ୍ତା ମାଇ ଜଗତରେ ମୁଇଁ ନାଇଁ ଦେଖି ଗୋ। ମୋର୍ କଥା ମାନ, ରମାନିଆ ନାଇଁ ହୁଅନ। ଇ ଅନ୍ଧାର ରାତିର ବେଲା, ଆରେ କେତେ କରମା ଝୁଲା, ଆରେ ନିନି ଦାଦା ଆସିଗଲେ ମା ଗାଲି ଦେବେ ନ। କାଏଁ ହେଲା ଯେ ଗାଲି ଦେବେ? ଆମେ କେ ନାଇଁ କହି କରି ଆଇବାର କେ? ବାଟେ ଦେଖଲୁ ଯେ ଯ ଭଞ୍ଜା ବୋଲି ଆମକେ କହିଲେ ଯାଇଛୁ। ଟିକେ ହେଲେ ମାନ ଗୋ। ଆମର ମାମୁ କହିଲେ, ମାମୁ ଗୋ। ହଏ ଗୋ ମୋହନ, ମୋର୍ କଥା ମାନ। ହଏ ଗୋ ମୋହନ, ମୋର୍ କଥା ମାନ, ରମାନିଆ ନାଇଁ ହୁଅନ। ଇ ଅନ୍ଧାର ରାତିର ବେଲା କେତେ କରମା ଝୁଲା, ନିନି ଦାଦା ଆସିଗଲେ ମା ଗାଲି ଦେବେ ନ। ଇ ଅନ୍ଧାର ରାତିର ବେଲା କେତେ କରମା ଝୁଲା, ନିନି ଦାଦା ଆସିଗଲେ ମା ଗାଲି ଦେବେ ନ। ବାବୁ ଗୋ। ଓ, ଓ। ଆରେ ଅନ୍ଧାର ରାତି, ଦୁଲୁକେ ଛାତି, ସାଙ୍ଗେ ମୋର ନାହିଁ ପତି, ପିଲାରେ ବୁଡ଼ିବା। ଅନ୍ଧାର ରାତି, ଦୁଲୁକେ ଛାତି, ସାଙ୍ଗେ ମୋର ନାହିଁ ପତି, ପିଲାରେ ବୁଡ଼ିବା ଗତି। ହଏ ଗୋ ମୋହନ, ମୋର୍ କଥା ମାନ, ଅମାନିଆ ନାଇଁ ହୁଅନା। ଇ ଅନ୍ଧାର ରାତିର ବେଲା କେତେ କରମା ଝୁଲା। ମା ଗାଲି ଦେବେ ନ। ଅନ୍ଧାର ରାତିର ବେଲା କେତେ କର ମା ଝୁଲା, ନିନି ଦାଦା ଆସିଗଲେ ମା ଗାଲି ଦେବେ ନ। ହଁ, ହଁ। ନନୀ ଲୋ, ହେ ପିଲାମାନଙ୍କୁ କହ ଯେ ଯିବେ ନ। ଓ, ନାଇଁ, ଆମେ ନାଇଁ ଯାଉଁ। ସଖା, ଗୁଟେ କଥାଟେ କହେମି। ଆମର୍ ମାଇ ନାଇଁ ଶିଖାଇସେ ହେନ୍ତା ଲାଗୁଛେ ମତେ। ଆମର୍ ମାଇ ଘର୍ ନାଇଁ ଆଇସେ। ଆମର୍ ମାଇ ହେତେ, ଆମେ ଆସଲେ କାଁ କରତେ ଜାନିଛ? ସଖା, ଆମର୍ ମାଇ ହେଇଥିଲେ ତେତେବେଲୁ ଭଞ୍ଜା ବଛରାର ଗୋଡ଼। ଭଞ୍ଜା ବୋଲି କରି ଗୋଡ଼ ଧୁଇ କରି ଆମକେ ବସେଇ କରି କୁଲେ ଖାନା ପିନା ଦେଇ କରି ଆମକେ ଗୋଡ଼ର ପାନ୍ ପିତେ ନ କେତେବେଲେ। ହେଟା ଗୁଟେ କଥାଟେ। ହଁ। ହେଥିର୍ ଲାଗି କହେସନ୍ ରେ ବାବୁ। କାଣା? ଜଣେ ଢେଲ୍ ମାରିଥିଲେ ତାର୍ ଲାଗି ଗୁଟେ ପଥର ଥିସି। ହଁ। ସେମାନେ ନାଇଁ ଜାନିକରି ଆମକେ ଚିହ୍ନି ନାଇଁ ପାରିକରି ଯାହା ମିଲି ତାହା ପଚରଉଛନ୍। ହଏ, ହଏ। ହେଲେ ଆମେ ଗୁଟେ ପଚରାମା। କେତେଟା? ଆଏଁ? କେତେଟା? ଆରେ କହ କହ ରାଧା ମାଇ, ମୋର ପ୍ରଶ୍ନର ଉତ୍ତର। ହଉ, ହଉ। ଆରେ କହ କହ ରାଧା ମାଇ, ପ୍ରଶ୍ନ ଉତ୍ତର। ହଉ, ହଉ। ଆରେ କହ କହ ରାଧା ମାଇ, ପ୍ରଶ୍ନ ଉତ୍ତର। ଆରେ କହ କହ ରାଧା ମାଇ, ପ୍ରଶ୍ନ ଉତ୍ତର। କେଉଁ ପରି ପଦ୍ମ ତମେ କରିଲ ଜାତ? କେଉଁ ପରି ପଦ୍ମ ଦିଶୁଥିଲା ତହିଁତ? ଆରେ କେଉଁ ପରି ପଦ୍ମରେ ଗୋ ହୋଇଲ ଜାତ? କେଉଁ ପରି ପଦ୍ମ ତହିଁ ଦିଶୁଥିଲା ତ? କେତେ ଦିନ ଥିଲ ତମେ ସେହି ପଦ୍ମରେ, ତମେ ସେହି ପଦ୍ମରେ? ବୁଝେଇ କହିବ ସତେ ମୋ ଆଗରେ, ବୁଝେଇ କହିବ ସତେ ମୋ ଆଗରେ। ଆରେ କହ କହ ରାଧା ମାଇ, ପ୍ରଶ୍ନ ଉତ୍ତର। ଶୁଣିବେ ସତେ ଗୋ ମୋର ଏ ସାଧୁ ନର। ଶୁଣିବେ। ସଖା, ଆର୍ କାଣା ପଚରାମା ଜାନିଛ? ଆରେ କେତେ ଲମ୍ବା ଥିଲା ସେଇ ପଦ୍ମର ନାଡ଼ି? ଆରେ କେତେ ଲମ୍ବା ଥିଲା ସେହି ପଦ୍ମର ନାଡ଼ି? କେତେ କଣ୍ଟା ଲାଗିଥିଲା ସେହି ନାଡ଼ି? ବାବୁରେ, କେତେ ଲମ୍ବା ଥିଲା ସେହି ପଦ୍ମର ନାଡ଼ି? ସେହି ନାଡ଼ିରେ କେତେ କଣ୍ଟା ଥିଲା? ଆର୍ ସେହି ପଦ୍ମ ଗଛରେ ତାର ମୂଲେ ଯେନ୍ଟା କି ସେହି ପଦ୍ମରୁ କେତେଟା କଢ଼ ଥିଲା, କେତେଟା ଫୁଲ ଥିଲା, କି ଗୁଟେ ନା ପଦ୍ମ ଥିଲା? ହେନ୍ତା ନାଇଁ ଚଲେ। ଆଗୋ, କେତେ ଲମ୍ବା ଥିଲା ସେହି ପଦ୍ମର ନାଡ଼ି? କେତେ କଣ୍ଟା ଥିଲା ସେଇ ନାଡ଼ିରେ ତହିଁ? ସେହି ପଦ୍ମେ କେତେ କଣ୍ଟା ଲାଗିଛି? ଆରେ କେତେ ଗଣି କଲ ସେଠି କଢ଼ ଲାଗିଛି? କେତେ ପାଣି ଥିଲା, କେତେ ଥିଲା ଗୋ ହ୍ରଦ, କେତେ ଥିଲା ଗୋ ହ୍ରଦ? କିପରି ଦିଶୁଥିଲା ସେଇ ପଦ୍ମର ଥାଟ? କିପରି ଦିଶୁଥିଲା ସେଇ ପଦ୍ମର ଥାଟ? ଆରେ କହ କହ ରାଧା ମାଇ, କହ ବୁଝେଇ, ଶୁଣିବେ ସତେ ଗୋ ମୋର ପଣ୍ଡିତ ଭାଇ। ଆରେ କହ କହ ରାଧା ମାଇ, କହ ବୁଝେଇ, ଶୁଣିବେ ସତେ ଗୋ ମୋର ପଣ୍ଡିତ ଭାଇ। ସଖା, ଜାନିଛ ବଲେ କହ, ନାଇଁ ଜାନବାର ବଲେ କଲେ କଲେ କରି ତମର ଖଟକେ ଖସର ବଲ। ହଏ ଗୋ ମାମୁଁ, ଆମର ଘରକେ ଆସଲ ଯେ ଆମେ ତମକୁ କଥାଟେ ପଚରେଇ ଦେଲୁ ବଲେ ତମେ ଯାହା ପାରି ତାହା ଆମକୁ ବି କହେବ? କାଣା ସେ ବୋଲୁଛ? ମାମୁଁ ଗୋ, ଆରେ ପିପୁଡ଼ି କହୁଛି ମେରୁଗିରିକୁ, ଟେକି ନେଇଯିବ ଅନ୍ୟ ସ୍ଥାନକୁ ଗୋ, ବୋହି ନେଇଯିବ ଅନ୍ୟ ସ୍ଥାନକୁ। ପଡ଼ିଲେ ପଥର ହେବୁ ଧୂଳି ଗୁଣ୍ଡ, ଖସିଲେ ପଥର ହେବୁ ଧୂଳି ଗୁଣ୍ଡ, ନାହିଁ ତୋର ଟିକେ ଜ୍ଞାନ ରେ ମାଙ୍କଡ଼, ମିଛାତି କରୁଛୁ ଟାନ। ମାମୁଁ ଗୋ, ଆମେ ଭାଲ ପଚରେଇ ଦେଲୁ ଯେ ତମେ ବି ପଚରାବ? ନାଇଁ, ନାଇଁ, ତମରଟା ଶ୍ରୀମୁଖ ଆର୍ ଆମରଟା ଥୁତମା। ଆମେ କହୁନେ କି ତୁମର ସାଙ୍ଗେ ଯଉନେ। ସଖା। ବାବୁରେ। ତାମାନେ କହେଲେ ଭଲ୍ ଲାଗ୍ସି। ହଏ। ଆମର୍ ଓଡ଼ିଆ ନେ କାଁ ବୋଲସନ୍? ତାମାନେ କହେଲେ ଭଲ୍ ଲାଗ୍ସି। ହଏ। ଆର୍ ଆମେ କହେଲେ ଚୁରଚୁରାସି। ପୁରା ଚରଚରାସି। ଚରଚରାଇ ଯାସି। ହେଟା ନାଇଁ ଚଲେ। ହେଟା ନାଇଁ ଚଲେ, କହ। ନନୀ ଲୋ, ଆମର୍ ଭଞ୍ଜା ହେଇଥିଲେ ଏନ୍ତା କଥା ମାନେ କହେତେ? କେନ୍ତା କଥା ମାନେ କହୁଛନ୍ ଶୁଣୁଛ ତ? ପବନ ରେ ପବନ, ହେ ମତେ ନେ ରେ ଉଡ଼େଇ। ଆଗ ମିତମା। ଆଗ। ଅସୁଆ କଥା କହୁଛେ ଇ ପିଲା, ଇଜତହରା କଥା କହୁଛେ ଇ ପିଲା, ଦିହି ମୋର୍ ସହୁଛେ ନାଇଁ। ପବନ ରେ ପବନ, ମତେ ନେ ରେ ଉଡ଼େଇ। ମାମୁଁ ଗୋ, ପବନ ରେ ପବନ, ମତେ ନେ ରେ ଉଡ଼େଇ। ପବନ ରେ ପବନ, ମତେ ନେ ରେ ଉଡ଼େଇ। ଅସୁଆ କଥା କହୁଛେ ଇ ପିଲା, ଅସୁଆ କଥା କହୁଛେ ଇ ପିଲା, ଦିହି ମୋର୍ ସହୁଛେ ନାଇଁ। ପବନ ରେ ପବନ, ମତେ ନେ ରେ ଉଡ଼େଇ। ପବନ ରେ ପବନ, ମତେ ନେ ରେ ଉଡ଼େଇ। ମାମୁଁ ଗୋ, ମାନରେ ଇ କଲିଆ କାନୁ ମୋର୍ ଭଣଜା ହୋଇବେ ଗୋ। କାହାର କଥା ଶିଖି ପିଲା ମୋର୍ ମହତ ନେବେ। ମାନରେ ଇ କଲିଆ କାନୁ ମୋର୍ ଭଣଜା ହୋଇବେ ଗୋ। କାହାର କଥା ଶିଖି ପିଲା ମୋର୍ ମହତ ନେବେ। ମାମୁଁ ଗୋ, ଇ ପିଲାକେ ଏନ୍ତା ଖରାପ କଥା ମାନେ ତମେ ଶିଖଉଛ? କେ? ମୁଇଁ? ମୁଇଁ ହେନ୍ତା ନୁହେଁ ଗୋ, ଦା ଭଲିଆ ଚାରଟା, ମିର୍ଚା ଭଲିଆ ସୁତରଟା। ବୋଲେ କେନ୍ତା ସେ ପିଲା ହେନ୍ତା କଥା ମାନେ କହୁଛନ୍? ଆମେ ସୁତରେ ସୁତରେ ଓସା ଯାଉ। ଅସୁଆ କଥା କହୁଛେ ଇ ପିଲା, ଅସୁଆ କଥା କହୁଛେ ଇ ପିଲା, ଦିହି ମୋର୍ ସହୁଛେ ନାଇଁ। ପବନ ରେ ପବନ, ମତେ ନେ ରେ ଉଡ଼େଇ। ପବନ ରେ ପବନ, ମତେ ନେ ରେ ଉଡ଼େଇ। ଚିରେଇଛନ୍। ଆମେ କହିଦେଲେ ପିଲାର ସାଙ୍ଗେ ପଲାବ। ତମେ ଘରକେ ଯିବ ବୋଲେ କହିମି, ନା ନାଇଁ କହି। ଆମେ ପଲାପୁଲି ନାଇଁ କରୁ, ଘରକେ ଯିମୁ। ନେଲ ଚିପି ଚୁପା ହେଇ ଟିକେ ଦେଖୁଁ। ଆଗୋ ଜବାବ। ଆମେ ପଲାପୁଲି ନାଇଁ କରୁ, ଘରକେ ଯିମୁ। ବାବୁ ଗୋ, ଜଗବନ୍ଧୁ ଜଗତପତି, ଜଗବନ୍ଧୁ ଜଗତପତି, ବଡ଼ା ଜଞ୍ଜାଲେ ପକାଲ ଯୁଗଲ ମୂରତି ଗୋ। ଜଗବନ୍ଧୁ ଜଗତପତି, ଜଗତପତି ଗୋ। ବାବୁ ଗୋ, ଆରେ ସାତ ତାଳ ରକ୍ତ ପଦ୍ମରେ କଣ୍ଟା ଲାଗିଥିଲା ନାଡ଼ିରେ ଗୋ, କଣ୍ଟା ଲାଗିଥିଲା ନାଡ଼ିରେ। ସାତ ତାଳ ରକ୍ତ ପଦ୍ମରେ କଣ୍ଟା ଲାଗିଥିଲା ନାଡ଼ିରେ ଗୋ, କଣ୍ଟା ଲାଗିଥିଲା ନାଡ଼ିରେ। ତିନି ଗୋଟି କଢ଼ି ଗୋ ତହିଁ ଥିଲା ବେଡ଼ି, ତିନି ଗୋଟି କଢ଼ି ଗୋ ତହିଁ ଥିଲା ବେଡ଼ି। ଆରେ ସତ ରଜ ତମ ଗୁଣ ହେଲାଟି ଗୋ। ଜଗବନ୍ଧୁ ଜଗତପତି, ଜଗତପତି, ଜଗତପତି ଗୋ। ବାବୁ ଗୋ, ଆର୍ କାଣା ହେଇଛେ ଜାନିଛ କେଁ? ହେଇଛେ ଗୋ? ଆରେ 4 କୋଟି 9 ଲକ୍ଷରେ କଣ୍ଟା ବେଢ଼ି ଥିଲା ନାଡ଼ିରେ ଗୋ, କଣ୍ଟା ବେଢ଼ି ଥିଲା ନାଡ଼ିରେ। 4 କୋଟି 9 ଲକ୍ଷରେ କଣ୍ଟା ବେଢ଼ି ଥିଲା ନାଡ଼ିରେ ଗୋ, କଣ୍ଟା ବେଢ଼ି ଥିଲା ନାଡ଼ିରେ। ଦେଖି ମୌନ ବ୍ରତ ଉଷା ଉପଗ୍ରତ, ଦେଖି ମୌନ ବ୍ରତ ଗୋ ଉଷା ଉପଗ୍ରତ। ବାବୁ ଗୋ, ଆରେ ଚନ୍ଦ୍ରଙ୍କ ଠାରେ ସେ କଲେ ମିନତି ଗୋ। ଜଗବନ୍ଧୁ ଜଗତପତି, ଜଗତପତି, ଜଗତପତି ଗୋ। ବାବୁ ଗୋ, ଆରେ ଚନ୍ଦ୍ରଙ୍କର ଯେ 16 କଳା, ତେଣୁ ତା ସୁବୁଦ୍ଧି ହୋଇଲା ଗୋ, ତେଣୁ ତା ସୁବୁଦ୍ଧି ହୋଇଲା। ଆଗ ତୁମେ ପିଲା ହେଲ। ଚନ୍ଦ୍ରଙ୍କର ଯେ 16 କଳା, ତେଣୁ ତା ସୁବୁଦ୍ଧି ହୋଇଲା ଗୋ, ତେଣୁ ତା ସୁବୁଦ୍ଧି ହୋଇଲା। ଶିବା ମଙ୍ଗରେ ଗୋ କଳା ଲାଗିବାରୁ, ଶିବା ମଙ୍ଗରେ ଗୋ କଳା ଲାଗିବାରୁ, ଆରେ ଚନ୍ଦ୍ରମୁଖୀ ରାଧା ନାମ ହେଲାଟି ଗୋ। ଜଗବନ୍ଧୁ ଜଗତପତି, ଜଗତପତି, ଜଗତପତି ଗୋ। ବାବୁରେ, ଆମର ମାଇ ଯେନ୍ଟା ପଚରିଥିନା ହେଟା କହେଲେ ଆମର ମାଇ ଏକା। ଆଏଁ? ସଖା, ହେଲେ ନେବେ ଘରକେ ଏବେ? ତୋର ବାବୁ, ଆଜି ଯେନ୍ ଉପଲକ୍ଷେ ଆମେ ଆସିଛୁଁ, ସେଇ ଉପଲକ୍ଷର କାର୍ଯ୍ୟ ଟିକେ କର୍ମା ବୋଲୁଛେଁ। ଆଏଁ? ରସରକେଲି ଗୋ, ସୁରୁ ସୁରୁ ସେଉଲର ବଡ଼ ବଡ଼ କାତି ଗୋ, ବଡ଼ ବଡ଼ କାତି। ସୁରୁ ସୁରୁ ସେଉଲର ବଡ଼ ବଡ଼ କାତି, ସୁରୁ ସୁରୁ ସେଉଲର ବଡ଼ ବଡ଼ କାତି। ବାବୁରେ, ଆମର ଆଜ୍ଞା ଆମପାଲିକେ ଡାକିଛନ୍ ଆମକେ, ଆମର ଆଜ୍ଞା ଆମପାଲିକେ ଡାକିଛନ୍ ଆମକେ। ସେ ନନୀର ବାଲ୍ ପକା ଲାଗି ହୋ, ସେ ନନୀର ବାଲ୍ ପକା ଲାଗି ହୋ, ରସ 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 କାଏ ଜାମୁ ଡାଲି ରେ। ଆରେ ଯେ ଖାଏବ ଫାର୍ଷ୍ଟ କ୍ଲାସ ଧନ ରେ, ଯେ ଖାଏବ ଫାର୍ଷ୍ଟ କ୍ଲାସ ଧନ ରେ, ରସ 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 କାଏ ଜାମୁ ଡାଲି ରେ। ରସରକେଲି ବୋ, ହା, ହା। ଆରେ ରସରକେଲି ବୋ, ନନୀର ମା ବୁଆ ତମେ କେନେ ଅଛ ଆସ ହୋ, କେନେ ଅଛ ଆସ। ନନୀର ମା ବୁଆ ତମେ କେନେ ଅଛ ଆସ। ଆରେ ଆମର୍ ସାଙ୍ଗେ ଆସିକରି ଘାଏ ଟିକେ ନାଚ। ଆରେ ଆମର୍ ସାଙ୍ଗେ ଆସିକରି ଘାଏ ଛନେ ନାଚ। ଆରେ ଆମର୍ ସାଙ୍ଗେ ନାଚଲେ ତମେ ଧନ ହୋ, ଆମର୍ ସାଙ୍ଗେ ନାଚଲେ ତମେ ଧନ ହୋ, ଯିମୁ ଆମର୍ ଦେଶ କାଏ ରସରକେଲି। ଆରେ କଲେ କଲେ ଆସିକରି ଧନ ହୋ, କଲେ କଲେ ଆସିକରି ଧନ ହୋ, ନାଚ ଆମର୍ ସାଙ୍ଗେ କାଏ ରସରକେଲି ହୋ। ବାବୁରେ, ହେ ରସରକେଲି ବୋ, ସେ ନନୀ ତ ଦାଇ ପରେ କେନେ ଅଛ ଆସ ହୋ, କେନେ ଅଛ ଆସ। ନନୀର ଦଦା ବାଇ ତମେ କାହିଁ ଅଛ ଆସ। ସେ ନନୀର ଦଦା ବାଇ ତମେ କାହିଁ ଅଛ ଆସ। ଆସିକରି ଆମର୍ ସାଙ୍ଗେ ହସି ହସି ବସ। ଆରେ ଆସିକରି ଆମର୍ ଆଗେ ହସି ହସି ବସ। ଆରେ ଆମର୍ ସାଙ୍ଗେ ଆସିକରି ନାଚ ହୋ, ଆମର୍ ସାଙ୍ଗେ ଆସିକରି ନାଚ ହୋ, ରସ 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 କାଏ ଜାମୁ ଡାଲି ରେ। ଗାଉଛେ ଗାଁ ଖୁଲି ଧନ ହୋ, ରସ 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 କାଏ ଜାମୁ ଡାଲି ରେ। ସଖା, ଏନ୍ତା କରି ଡାକଲେ ନାଇଁ ଆସୁନ୍, ଏନ୍ତା ଲାଗୁଛେ ମତେ ହୋ ଭାଇ, ଲାଗୁଛେ ମତେ ହୋ ଭାଇ। କେନ୍ତା କରି ଡାକମା ଜାନିଛ କେଁ? କଲେ କଲେ ଆସ ଗୋ ତମେ ଆସ, କଲେ କଲେ ଆସ ଗୋ ତମେ ଆସ, କଲେ କଲେ ଆସ ଗୋ ତମେ ଆସ। ଆରେ ନାଇଁ ନାଚଲେ ଆମର୍ ସାଙ୍ଗେ ହାତ ଧରି କରି ବସ। ନାଇଁ ଲାଗଲେ ଆମର୍ ଆଗେ ଆସି କରି ବସ ଗୋ। କଲେ କଲେ ଆସ ଗୋ ତମେ ଆସ, କଲେ କଲେ ଆସ ଗୋ ତମେ ଆସ, କଲେ କଲେ ଆସ ଗୋ ତମେ ଆସ।